Hello friends, good evening to all of you. ଆଉ ସମସ୍ତଙ୍କୁ ଶୁଭ ସନ୍ଧ୍ୟା। ତ ଆଜିର ଆମର ଏଇ ଯୋଉ ସିରିଜ ଷ୍ଟାର୍ଟ ହେବାକୁ ଯାଉଛି, ମାନେ ଇ ଯେନ୍ ସିରିଜଟା ଷ୍ଟାର୍ଟ ହେବାକେ ଯାଉଛେ, ପୁରା ପ୍ରପର ସମ୍ବଲପୁରୀରେ ଚାଲବା। ତ ଆମର ଦେଖ ପିଲେ, ଆମର ଇ ଯେନ୍ ଚ୍ୟାନେଲର ରିଏଲ ମୋଟିଭ ହଉଛେ ନା ଏକେଏଫ୍ ଇନଷ୍ଟିଟ୍ୟୁସନ ତରଫରୁ ସ୍ପେଶାଲି ନେଇକି ଆମେ ଆସୁଛୁ ଯେ ମାନେ ଓଏଭି, ଓଡ଼ିଶା ଆଦର୍ଶ ବିଦ୍ୟାଳୟ ଆଉ ଜବାହର ନବୋଦୟ ବିଦ୍ୟାଳୟ ଯେନ୍ ଏଣ୍ଟ୍ରାନ୍ସ ନାଇଁ ହଉଛେ, ତ ଇ ଏଣ୍ଟ୍ରାନ୍ସକେ କେନ୍ତା କରି ଇଜିଲି ଆମର ଓଡ଼ିଶାବାସୀ, ଓଡ଼ିଶାର ପିଲା କେନ୍ତା କରି ଇଜିଲି, ୱେଷ୍ଟର୍ଣ୍ଣ ଓଡ଼ିଶା ସମ୍ବଲପୁରିଆ ପିଲା ହଉ କିମ୍ବା ଓଡ଼ିଆ ପିଲା ହଉ, ସମସ୍ତେ କେନ୍ତି କ୍ରାକ୍ କରିପାରବେ, ସେଥିର୍ଲାଗି ଆମେ ଇଜି କରବାର୍ ଲାଗି ଇ ଯେନ୍ ସିରିଜଟା ନେଇକରି ଆସିଛୁଁ। ଓକେ, ତ ଇ ଯେନ୍ ସିରିଜରେ ବହୁତ ବେହତରିନ ୱେରେ ପଢ଼ବାର୍ ଲାଗି ପାଇବ। ବହୁତ ବଢ଼ିଆ ସର୍ଟକଟ୍ ଟ୍ରିକ୍ସ ବତାମି, ବହୁତ ସାରା ମାନେ, ବୁଝିଲା କି ନାଇଁ, ଆଡଭାନ୍ସ ଲେଭେଲର ଟ୍ରିକ୍ସ ବି ବତାବା, ମାନେ ଜିରୋ ଟୁ ହିରୋ, ବୁଝିଲା କି ନାଇଁ, ମାନେ ଲିଫ୍ଟିଂ ହେଇଯିବା, ହେଲା, ବୁଝିଲା କି ନାଇଁ? ତ ମୁଇଁ ଟ୍ରାଏ କରମି, ପ୍ରପର ସମ୍ବଲପୁରୀରେ ଇ ଯେନ୍ ସିରିଜଟା ଚାଲବା, ପ୍ଲସ୍ ଓଡ଼ିଆରେ ବି ସିରିଜ ଚାଲବା। ତ ଟେନସନ୍ ନେବାର୍ ନାଇଁ। ଯେନ୍ ମାନେ ଓଡ଼ିଆ ପିଲା ଅଛ, ଭିଡ଼ିଓ ଯଦି ଦେଖୁଛ, ତାହେଲେ ତମେ କିଛି କରବାର୍ ନାଇଁ ପିଲେ। ନିଜର ମାନେ କାଁ କରବ ଦେଖ ପିଲେ, ପ୍ଲେଲିଷ୍ଟକେ ସିଧା ପଲାବ। ଏବେ ବର୍ତ୍ତମାନ ତ ଏବେ ଷ୍ଟାର୍ଟ ହେଇଛେ କ୍ଲାସ୍ ଯାକ, ତ ବହୁତ ଜଲ୍ଦି ପାଇଯିବ। ତ ଇନେ ପ୍ଲେଲିଷ୍ଟକେ ଯେତେବେଳେ ଆସବ ପିଲେ ନେଇକେ, ପ୍ଲେଲିଷ୍ଟରେ ସବୁ ଯାକ ପୁରା ସଜେଇ କରି ରଖା ହେଇଥିବା, ମାନେ ଓଡ଼ିଆ ପିଲାର ଲାଗି ମାନେ ଓଡ଼ିଆ ଲାଙ୍ଗୁଏଜରେ ଥିବା, ତାପରେ ସମ୍ବଲପୁରିଆ ପିଲା ଲାଗି ସମ୍ବଲପୁରୀ ଲାଙ୍ଗୁଏଜରେ ଥିବା, ବୁଝିଲା କି ନାଇଁ? ପୁରା ଗୁଟେ ପ୍ଲେଲିଷ୍ଟ ପୁରା ବନେଇ ଦିଆହେବା, ଟେନସନ୍ ନେବାର୍ ନାଇଁ, ଇଆଡ଼େ ସିଆଡ଼େ ଭଟକବାର ବି ନାଇଁ ନା, ବୁଝିଲା କି ନାଇଁ? ଇ ଯେନ୍ ଭିଡ଼ିଓଜ ଆସଲା, ଇନେ ପ୍ଲେଲିଷ୍ଟ ତିଆରି ହେବା, ବୁଝିଲା କି ନାଇଁ? ପ୍ଲେଲିଷ୍ଟ ଯେହେତୁ ନାଇଁ ନା, ତ ପ୍ଲେଲିଷ୍ଟ ବନବା, ବୁଝିଲା କି ନାଇଁ? ତ ପୁରା ପ୍ରପର ସମ୍ବଲପୁରୀ ଭାଷା ନେ ପୁରା ବେହତରିନ ହେଲା, ପୁରା ମଜା ଲାଗ୍ବା ପିଲେ, ବୁଝିପାରୁଛ କି ନାଇଁ? ହଁ। ତ ପ୍ୟାରେଣ୍ଟସ୍, ଗାର୍ଡିଆନ୍ସ ଯେନ୍ ମାନେ ବି ଦେଖୁଛନ୍ ଭିଡ଼ିଓକେ, ତ ନିହାତି ଏଇ ଯେନ୍ ସିରିଜଟା ଆପଣଙ୍କର ଛୁଆର ଲାଗି ହଉ କି ଆପଣଙ୍କର ଯଦି ଗାଇଡେନ୍ସ ଲାଗି ବି ଦେଖୁଛନ୍ କି ନଲେଜ ଲାଗି ବି ଦେଖୁଛନ୍, ତାହେଲେ ବେଷ୍ଟ ଲେଭେଲର ଗାଇଡେନ୍ସ ପାଇପାରବେ। କାହିଁକି ନା ମୁଇଁ ଫିଲ୍ କରୁଛେଁ କି ମୋର୍ ବ୍ୟାକଗ୍ରାଉଣ୍ଡ ଯେନ୍ ଲେଭେଲର ଅଛେ, I think sufficient for teach. Okay, ଛୁଆମାନକେ ପଢ଼ାବାର୍ ଲାଗି ବହୁତ ସଫିସିଏଣ୍ଟ ଅଛେ ବୋଲି ମୁଇଁ ଭାବୁଛେଁ। ଆଉ ନିହାତି ସମସ୍ତେ ଯେନ୍ ମାନେ ବି କ୍ଲାସ୍ ଆଟେଣ୍ଡ କରୁଛନ୍, ନିହାତି ପ୍ରିମିୟମ୍। Welcome to AKF Institution ରେ ଆପଣଙ୍କୁ ସମସ୍ତଙ୍କୁ ସ୍ୱାଗତ। ଆଜି ଆମେ, ଓକେ, ସରି, ମ୍ୟାଜିକ୍ ହେଇଗଲା, ଭିଡ଼ିଓ ପଛଆଡ଼େ ଚାଲଲା, ହେଲା। ଠିକ୍ ଅଛେ ପିଲେ। ତ ସମ୍ବଲପୁରୀ ନେ ଆମେ ଟ୍ରାଏ କର୍ମା ତାର ସହିତ, ଠିକ୍ ଅଛେ, କ୍ଲିୟର ହେଇଗଲା। ତ ଯେନ୍ ମାନେ ବି ଚ୍ୟାନେଲକୁ ସବସ୍କ୍ରାଇବ୍ ନାଇଁ କରବାର୍, ଏକେଏଫ୍ ଇନଷ୍ଟିଟ୍ୟୁସନ ସର୍ଚ୍ଚ କର, ସବସ୍କ୍ରାଇବ୍ କରିନିଅ, ହେଲା। ତ ଇଟା ହଉଛେ କଥା ହେଲା। ତ ଇନେ ଦେଖ, ଆମର ହେଲା ଜେଏନଭିଏସଟି, ନବୋଦୟ ଲାଗି, ଆଦର୍ଶ ବିଦ୍ୟା ଲାଗି, ଆଉ ଏକାଡେମିକ୍ କୋଚିଂ କ୍ଲାସ୍ ଯେନ୍ ଯେନ୍ଟା ବି ଅଛେ, ତ କ୍ଲାସ୍ କର୍ମା ହେଲା। ତାର ଇନେ ଆମର ହେଲା, ତାର ଯେନ୍ ରହେବା ଫାଉଣ୍ଡେସନ କୋର୍ସ ରହେବା, ରେଗୁଲାର କ୍ଲାସ୍ ଦିଆ ହେବା ଆମକୁ ୟୁଟ୍ୟୁବରେ, ପୁରା ଫ୍ରି ଅଫ୍ କଷ୍ଟ ରହେବା। ଯେନ୍ ମାନେ ୟୁଟ୍ୟୁବରେ କ୍ଲାସ୍ କରବ, ଫିର୍ ଯାର ପାଖେ ପଇସା ନାଇଁ ନା, କିଛି ଟେନସନ୍ ନେବାର୍ ନାଇଁ ନା। ଇ ବର୍ଷ ନବୋଦୟ ଆଉ ଆଦର୍ଶ ତମର, ବୁଝିହେଲା କି ନାଇଁ? ତ ଏତ୍କି ଗ୍ୟାରେଣ୍ଟି ଦିଆହଉଛେ, ଯଦି ଗୁଟେ ପିଲା ଯଦି ସିରିୟସଲି, ଜେନୁଇନଲି ଯଦି ଆମର ଗାଇଡେନ୍ସ ଫଲୋ କରବା ଆଉ ଯଦି କ୍ଲାସ୍ କରବା, 100% କ୍ରାକ୍ କରବା ଚାନ୍ସେସ୍ ଅଛେ। That's Y କାଏଁ ଇଟା ହଉଛେ ଡିଷ୍ଟ୍ରିକ୍ଟ ୱାଇଜ୍ କମ୍ପିଟିସନଟା ରହେବା, ଆଉ ଓଏଭିଏସଟା ହଉଛେ ବ୍ଲକ୍ ୱାଇଜ୍, ଗୁଟେ ଗୁଟେ ବ୍ଲକରେ ଗୁଟେ ଗୁଟେ ସ୍କୁଲ ଅଛେ, ସେ ସ୍କୁଲ ଭିତରେ ଯେତେ ବି ଏରିଆ ଭିତରେ ଯେତେ ପିଲା ଆସୁଛନ୍, ତାଙ୍କର ଭିତରେ କମ୍ପିଟିସନ କରବାର ଅଛେ, ତ ସିଟ୍ ଆରାମସେ ମିଲିଯିବା ଗୁଟେ, ହେଲା। ତ ଏବେ ବର୍ତ୍ତମାନ ଓଏଭିର ପ୍ରିଭିୟସ୍ ଇୟର ଯେତେ ବି କ୍ୱେଶ୍ଚିନ୍ ଆସିଛେ ପିଲେ, ଆମେ ଗୁଟେ ପରେ ଗୁଟେ ସଲଭ୍ କର୍ମା। ଯେହେତୁ ଇ ଭିଡ଼ିଓଟା ଟିକେ ଲମ୍ବା ହେଇପାରେ, ଓକେ, ଫାର୍ଷ୍ଟ ଭିଡ଼ିଓ, ତେଣୁକରି ଟିକେ ଟିକେ ମୁଇଁ କହୁଛେଁ। ଆଉ ଏଇଟା ହଉଛେ ଇ ଯେନ୍ ସିରିଜଟା ଦେଖ, ଆକ୍ଚୁଆଲି ଇନେ ଆମେ କାଣା କାଣା ପଢ଼ବାର୍ ଅଛେ, ହେଲା। ଓଡ଼ିଶା ଆଦର୍ଶ ବିଦ୍ୟାଳୟ ପୁରା କଚା ସମ୍ବଲପୁରୀ ନେ ପଢ଼ମା, ପୁରା ମସ୍ତ ଲେଭେଲର କ୍ଲାସ୍ 6 ଆଡମିସନ ଲାଗି ପ୍ରବେଶିକା ପରୀକ୍ଷା, ଓକେ। ତ ଇ ଯେନ୍ ସିରିଜରେ କାଣା ହେବା ଦେଖ ପିଲେ, 2026ରୁ 2016, ମାନେ 2016ରେ ଫାର୍ଷ୍ଟ ଟାଇମ୍ ଲାଗି ଓଏଭିର ଏଣ୍ଟ୍ରାନ୍ସ ହେଇଥିଲା। ତାପରେ 2026 ତ ଏବେ ବର୍ତ୍ତମାନ କଣ୍ଟିନ୍ୟୁ ଚାଲିଛେ। ମାନେ ଏତ୍କି ଇୟର ଆମେ କ୍ୱେଶ୍ଚିନ୍ ପୁରା ଧଡ଼ାଧଡ଼ ଧଡ଼ାଧଡ଼ ସଲଭ୍ କର୍ମା। ତ ସଲଭ୍ କଲା ପରେ କାଣା ହେବା ନା, ଆମର ନଲେଜ ଆସିଯିବା ଯେ एक्चुअली इसका औकात क्या है, कितना पानी में है, ହଁ କି ନାଇଁ? କେତେ ପାଣିରେ ଅଛେ, ଆମେ ଏଇଟାକେ ଟିକେ ଦେଖମା, ବୁଝିପାରୁଛ କି ନାଇଁ? ଓଏଭି ଏଣ୍ଟ୍ରାନ୍ସର ଲେଭେଲ କାଣା ଅଛେ ଆମେ ଦେଖମା ପିଲେ, ହଁ କି ନାଇଁ? ଦେଖମା ତ? ଓକେ। ତ ଯେନ୍ ମାନେ ବି ଏକେଏଫ୍ ଇନଷ୍ଟିଟ୍ୟୁସନକେ ସବସ୍କ୍ରାଇବ୍ ନାଇଁ କରବାର୍, ତ ସବସ୍କ୍ରାଇବ୍ କରିନିଅ ପିଲେ, ବହୁତ ସାରା ଜିନିଷ ଦେଖବାର୍ ଲାଗି ପାଇବ। AKF institution, Facebook, Instagram, Telegram, YouTube, ଯିଏ ବି ଯେନେ ଦେଖୁଛ, ଫଲୋ କରିନିଅ। ତା ସହିତ ଯଦି କିଛି କ୍ୱାରିଜ୍ ରହୁଛେ, ତାହେଲେ ମେଲ୍ କରିଦେବ akfinstitutions@gmail.com। ନିହାତି ଆମର ଟିମ୍ ତମର ଯଦି କେନ୍ କ୍ୱେଶ୍ଚିନ୍ କି କାଣା ଯାହା ବି ଡାଉଟ୍ ରହୁଛେ, ତ ପଠାବ, ତାହେଲେ ଆମର ରିପ୍ଲାଏ ଦିଆଯିବା, ହେଲା। ତ next about me, I am Answer Kumar. Okay, ତ ଇଟା ହଉଛେ ମୋର ବ୍ୟାକଗ୍ରାଉଣ୍ଡଟା, ଦେଖିଦିଅ ସମସ୍ତେ। I think ମୋର ପାଖେ ଏନଫ୍ ମାନେ ନଲେଜ ଅଛେ ବୋଲି ମୁଇଁ ଫିଲ୍ କରୁଛେଁ, ଯାହା ଫଳରେ କି ତମକୁ ବେଷ୍ଟ ଲେଭେଲର ଗାଇଡେନ୍ସ ଦେଇ ପାରମି। ଓକେ, ବିଏସସି ଫ୍ରମ୍, ଏମଏସସି, ବୁଝିଲା କି ନାଇଁ? କିଟ୍ ୟୁନିଭର୍ସିଟିରେ ମୋର ବିଏସସି କମ୍ପ୍ଲିଟ୍ ହେଇଛି, ଇନ୍ ମ୍ୟାଥମେଟିକ୍ସରେ କରିଛେଁ, MSc in mathematics. Okay, OSSC, OSSSC exam crack ବି କରି ସାରିଛେଁ। Okay, 5 years of teaching experience ବି ଅଛେ। ଓକେ, ଠିକ୍ ଅଛେ। ତ I think enough knowledge ଅଛେ ବୋଲି ମୁଇଁ ଫିଲ୍ କରୁଛେଁ ଯେ JNV, OAV, okay, ର ଟିଚିଂ କରବାର୍ ଲାଗି, ପଢ଼ାବାର୍ ଲାଗି, ହେଲା। ତ ନିହାତି ହୋପଫୁଲି ତମକୁ ବେହତରିନ ଲାଗବାକେ ଯାଉଛେ ଏଇ ସିରିଜଟା, ହେଲା। ବହୁତ ବଢ଼ିଆ ବଢ଼ିଆ ଟ୍ରିକ୍ ଦେଖବାର୍ ଲାଗି ପାଇବ, ଟେକ୍ନିକ୍ ଦେଖବାର୍ ଲାଗି ପାଇବ। ଓକେ, ତ ଦେଖ ପିଲେ, ଇ ଯେନ୍ ସିରିଜରେ କାଣା କାଣା ଦେଖବାର୍ ଲାଗି ମିଲବା ଆମକୁ। ଦେଖ, ଇ ସିରିଜରେ ଆମେ ଦେଖ ପୁରା 2026ରୁ ମୁଇଁ ଷ୍ଟାର୍ଟ କରମି, ହେଲା। 2026ର କ୍ୱେଶ୍ଚିନ୍, ମାନେ 2026 ଆଡମିସନ ଇୟର, ବୁଝିଲା କି ନାଇଁ? ତାପରେ 2025, 2024, 2023, 22, 21, 20, 19, 18, 17, 16, ଇଟା ଅଲ୍ ଗୁଟେ ପ୍ଲେଲିଷ୍ଟରେ ଆଭେଲେବଲ୍ ହେଇଯିବା, ବୁଝିଲା କି ନାଇଁ? ଯେନ୍ ମାନେ ବି ଇ ଭିଡିଓ, ବୁଝିଲା କି ନାଇଁ, ପ୍ଲେଲିଷ୍ଟରେ ପାଇବ। ଯଦି ମନେକର ଏଟା ଯଦି 3 ମାସ ପରେ ବି ଯେନ୍ ମାନେ ଦେଖୁଛ, 4 ମାସ ପରେ, 5 ମାସ ପରେ, 6 ମାସ ପରେ, ଯେବେ ବି ଦେଖୁଛ, ଓକେ, ଯେବେ ବି ଦେଖ, କିଛି ଅସୁବିଧା ନାଇଁ। ବାକି ଏଇ ପ୍ଲେଲିଷ୍ଟରେ ସବୁ ଯାକ ୱାନ୍ ବାଇ ୱାନ୍ ପାଇଯିବ। କେନ୍ତା ପାଇବ ନା ସବଜେକ୍ଟ ୱାଇଜ ପାଇବ। କେନ୍ତା ପାଇବ? ଯେନ୍ତି ଆମର ହେଲା ମ୍ୟାଥମେଟିକ୍ସ ରହେବା, ହେଲା, ତାପରେ ଆମର ଇଂଲିଶ ହଉ, ବୁଝିଲା କି ନାଇଁ? ସର୍ଟରେ ଲେଖୁଛେଁ ପିଲେ, ଆରାମସେ ବୁଝି ପାରବ। ହେଲା, ମ୍ୟାଥ, ଇଂଲିଶ, ତାପରେ ଆମର କାଣା ହେଲା ସାଇନ୍ସ, ତାପରେ ହେଲା ସୋସିଆଲ ସାଇନ୍ସ, ସୋସିଆଲ ସାଇନ୍ସ। ଠିକ୍ ଅଛେ। ତ ଗୁଟେ ଖୁସିର କଥା କାଣା ପିଲେ ଜାନିଛ ନା, ଇନେ ଦେଖ ମ୍ୟାଥରୁ 15ଟା କ୍ୱେଶ୍ଚିନ୍ ଆଇସି, 15 ମାର୍କ। ସେ ବୋଲେ ଇଂଲିଶରେ 15ଟା କ୍ୱେଶ୍ଚିନ୍ ଆଇସି, 15 ମାର୍କ ମିଲବା ତମକୁ। ସ୍ପିଡ ହଉଛେ ବୋଲେ ସ୍ଲୋ କର୍ମା, କିଛି ଟେନସନ୍ ନାଇଁ। ସାଇନ୍ସର ହେଲା 15ଟା କ୍ୱେଶ୍ଚିନ୍ ଆସୁଛେ, 15 ମାର୍କ। ସେ ବୋଲେ ସୋସିଆଲ ସାଇନ୍ସରେ ବି 15ଟା କ୍ୱେଶ୍ଚିନ୍ ଆସୁଛେ, 15 ମାର୍କ। ମିନ୍ସ କାଣା ପିଲେ, 60ଟା କ୍ୱେଶ୍ଚିନ୍ ଆସବା, 60 ମାର୍କ। ବୁଝିଗଲା କି ନାଇଁ? 60 MCQs, ମାନେ multiple choice question। Multiple choice question ବୋଲେ କାଣା ପିଲେ ନା, ଚାରଟା ଅପସନ୍ ଥିସି ରେ ପିଲେ, ଚାରଟା ଅପସନ୍ ଥିବା, ସେ ଭିତରୁ ଗୁଟେ ଟିକ୍ ମାରନେ କା, ହେଲା। ତ 60 MCQs, 60 marks. Okay, ବୁଝି ପାରଲ ସମସ୍ତେ? ଇନେ କୌଣସି ନେଗେଟିଭ ମାର୍କିଂ ନାହିଁ, ନେଗେଟିଭ ମାର୍କିଂ ନାହିଁ, ମାଇନସ୍ ମାର୍କିଂ ନାଇଁ ନା ପିଲେ। ଯଦି କୌଣସି କ୍ୱେଶ୍ଚିନ୍ ଯଦି ଭୁଲ ଭାଲ ବି କରୁଛ, ତାହେଲେ ନେଗେଟିଭ ମାର୍କିଂ ମାନେ ମାଇନସ୍, ମାନେ ସରି, ଯେତେ ପାଇଥିବ ତାର ମାଇନସ୍ ନାଇଁ ହୁଏ, ଠିକ୍ ଅଛେ? ଓକେ, ତ ଇ ଯେନ୍ ପୁରା ଜାନି ପାରଲ, ଦେଖ ପୁରେ ମାନେ ସବୁ ଯାକ ଇ ଯେନ୍ ୱାନ୍ ବାଇ ୱାନ୍ ସବୁ ପାଇଯିବ, ହେଲା, ପ୍ରିଭିୟସ୍ ଇୟର ଯେତେ ବି କ୍ୱେଶ୍ଚିନ୍ ଅଛେ। ତା ସହିତ ଥିଓରି କ୍ଲାସେସ୍ କେନ୍ ମାନେ ବି ଚାହୁଁଛ, ତାହେଲେ କମେଣ୍ଟ ସେକ୍ସନରେ କମେଣ୍ଟ କର, ଥିଓରି କ୍ଲାସ୍ କେନ୍ତା। ତ this is math ସିରିଜରୁ ଆମେ ଷ୍ଟାର୍ଟ କର୍ମା। ତ ମ୍ୟାଥମେଟିକ୍ସ ଆଜି ଆମେ ପଢ଼ମା ଯେ ଆକ୍ଚୁଆଲି 2026ରେ କେନ୍ କେନ୍ ଟାଇପର, 2026 ଆଡମିସନ ଟେଷ୍ଟ ଯେନ୍ ହେବାକେ ଯାଉଛେ, ମାନେ କ୍ୱେଶ୍ଚିନ୍ କେନ୍ କେନ୍ ଟାଇପର ଆସିଛେ, ହେଲା। ତ ମ୍ୟାଥମେଟିକ୍ସ, ଗଣିତ ପଢ଼ମା। ଏଟା ଟୋଟାଲ କେତେଟା କ୍ୱେଶ୍ଚିନ୍ ଅଛେ? ହେଲା 15ଟା MCQs, 15ଟା କ୍ୱେଶ୍ଚିନ୍। ଓକେ, ଛାଡ଼, କ୍ୱେଶ୍ଚିନ୍ ଲେଖି ଦଉଛେଁ, ହେଲା। ଅକ୍ଷର ଚିହ୍ନି ନାଇଁ ପାରଲେ କହେବ। କ୍ୱେଶ୍ଚିନ୍ କେତେଟା? 15ଟା କ୍ୱେଶ୍ଚିନ୍। ମାର୍କ କେତେ ମାର୍କ ମିଲବା ମ୍ୟାଥରେ? 15 ମାର୍କ, ଠିକ୍ ଅଛେ। 15ଟା କ୍ୱେଶ୍ଚିନ୍, 15 ମାର୍କ ମ୍ୟାଥମେଟିକ୍ସର। ତ ଦେଖ, ଆମେ 2000 ଦେଖମା, ଠିକ୍ ଅଛେ। ତ ଫାର୍ଷ୍ଟ କ୍ୱେଶ୍ଚିନ୍ ଆସିଯାଇଛେ ପିଲେ ସ୍କ୍ରିନରେ। ତ ଦେଖ ପିଲେ, ଓକେ, ଦେଖିଦିଅ, କ୍ୱେଶ୍ଚିନ୍ କେନ୍ତା ଦମଦାର ଅଛେ, ସଲଭ କରବାର୍ ଲାଗି ଚେଷ୍ଟା କର। ତମକୁ 10-15 ସେକେଣ୍ଡ ଟାଇମ୍ ଦଉଛେଁ, ତାପରେ ଆମେ କ୍ୱେଶ୍ଚିନ୍ ମୁଇଁ ସଲଭ କରିକିନା ଦେଖାମି ତମକୁ। Okay, how to solve. ତ ଦେଖ, ଏଠି କ୍ୱେଶ୍ଚିନ୍ କାଣା ଅଛେ? ଏକ ଲୁଡୁ ଗୋଟିର ଏକ ପାର୍ଶ୍ୱରେ ଥିବା ବିନ୍ଦୁ ସଂଖ୍ୟା 2। ହେଲା, ଗୁଟେ ଲୁଡୁ ଗୋଟିର କାଣା ହେଲା, ତାର ବିନ୍ଦୁ ସଂଖ୍ୟା କେତେ ଦିଆହେଇଛେ? ଓକେ, ବିନ୍ଦୁ ସଂଖ୍ୟା 2 ହେଲେ ଏହାର ବିପରୀତ ପାର୍ଶ୍ୱରେ ଥିବା ବିନ୍ଦୁ ସଂଖ୍ୟା କେତେ ହେବା ବୋଲି ପଚରାଇଛେ। ହେଲା, ତ ଏଇଟା ବେହତରିନ କ୍ୱେଶ୍ଚିନ୍, ବହୁତ ମଜାଦାର କ୍ୱେଶ୍ଚିନ୍ ଗୁଟେ ପଡ଼ିଛେ। ହେଲା, ଲୁଡୁ ତ ସମସ୍ତେ ଖେଲିଛ ପିଲେ, ଖେଲିଛ କି ନାଇଁ ଲୁଡୁ? ଲୁଡୁ କେନ୍ତା ଦିଶି ରେ ପିଲେ, କେନ୍ତା ଦିଶି? ତ ଦେଖ, ମୁଇଁ ଲୁଡୁ କେନ୍ତା ଦିଶି ତମକୁ ଟିକେ ଦେଖଉଛେଁ, ନଲେଜ ଲାଗି। ଲୁକ୍ସ ଲାଇକ୍ ଲୁଡୁ କେନ୍ତା ଦିଖତା ହେ। ଦେଖ ପିଲେ, ଲୁଡୁ କେନ୍ତା ଦିଶି ଯେ ଆମେ ତମକୁ ଟିକେ ଦେଖଉଛେଁ, ଟିକେ ୱେଟ୍। ଓକେ, ଲୁଡୁ ଆସଲା ପିଲେ, ଦେଖ। ତ ଇଟା ହଉଛେ ଲୁଡୁ, ହଁ କି ନାଇଁ? ତ ଲୁଡୁ ଦେଖ, ଲୁଡୁ କେନ୍ତା ଦିଶି। ତ ଏନ୍ତା ଇଟା ଡାଇସ୍ କି ନାଇଁ? ଦେଖ ପିଲେ, ଆମେ ଏନ୍ତା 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 କରି ହଲାସାଁ ତ ଫିକ୍ସାଁ। ତ ଇନେ ଦେଖ ପିଲେ, ନା ଲୁଡୁର ତାର, ଦେଖ ପିଲେ, ଇନେ ହଉଛେ 4, ଇଟା 2 ଅଛେ, ଇଟା 1 ଅଛେ। ଦେଖ, ଇନା ଅଛେ 1, ହେଲା, ଇଟା 1, ଇଟା ଅଛେ କାଣା ହେଲା? 4, 1 ଅଛେ। ତ ଏନେ କାଣା ଦେଖବାର୍ ଲାଗି ପାଇଲ ପିଲେ? ଦେଖ, ଗୁଟେ ବଢ଼ିଆ ଜିନିଷ ଗୁଟେ ମୁଇଁ ତମକୁ ଦେଖଉଛେ ନା, ଲୁଡୁ ସବୁବେଳେ ନେଇକେ ତାର ଅପୋଜିଟ, ତାର ବିପରୀତ ପାର୍ଶ୍ୱ କେବେ ବି, ମାନେ ବୁଝିହେଲା କି ନାଇଁ? ବିପରୀତ ପାର୍ଶ୍ୱର ସମଟା ସବୁବେଳେ ନେଇକେ କେତେ ରହେବା? 7 ହେବା ହେଲା ଟୋଟାଲ। ବୁଝିପାରିଲ କି ନାଇଁ? ଯଦି ମନେ କର, ଯଦି ଇଟାର ଯଦି ଉପର ଆଡ଼େ ଯଦି 4 ଅଛେ ବୋଲେ କେତେ ହେବା? ଟୋଟାଲ 7 ହଉଛେ ନେଇକେ ତାର ସମଟା ହେବା, ମିଶାବାରଟା। ମିଶାଣ ଫଳ କେତେ ହେବା? ମିଶାଣଟା 7 ହେବା, ମନେ ରଖିଥ ହେଲା। ଯଦି ଇ 4ର ତାର ବିପରୀତ ପାର୍ଶ୍ୱ କେତେ ହେବା ରେ ପିଲେ? 4ର ବିପରୀତ ପାର୍ଶ୍ୱ ମାଇନସ କରିଦବ, ମାନେ 3 ହେବା ହେଲା। ଇ ଯେନ୍ 4ର ଦେଖବ ତ ଲୁଡୁ, ଆଜି ଯେନ୍ ମାନେ ବି ଫାର୍ଷ୍ଟ ଟାଇମ ଦେଖୁଛ, ଲୁଡୁକେ ଦେଖବ, କିନ୍ଦରେଇ କରି ଦେଖବ ରେ ପିଲେ ହେଲା। ଇ 4ର ତାର ତଲେ 3 ଥିବା ଗ୍ୟାରେଣ୍ଟି ହେଲା। ସେ ବୋଲେ ଆମର ହେଲା 2, 2ର ତାର ଯଦି ଆମେ ଚେକ୍ କର୍ମା, 2ର ତାର ବିପରୀତ ପାର୍ଶ୍ୱ କେତେ ଥିବା? ବିପରୀତ ମାନେ ତାର ଉଲ୍ଟିଆ, ଉଲ୍ଟିଆ ହେଲା, ଉଲ୍ଟା। ବୁଝିପାରିଲ ତ? ଇଟା 1, 1ର ତାର ତଲେ ଅଛେ କେତେ ହେଲା? ଇନେ କେତେ ଥିବା? 6। 2ର ସିଆଡ଼େ କେତେ ଥିବା? ମାନେ ବୁଝିଲ କି ନାଇଁ? 4ର ଇଏ ସିଆଡ଼େ ଥିବା, 3 ଥିବା, 1ର ଇଆଡ଼େ, ବୁଝିପାରିଲ କି ନାଇଁ? ତ ଇନେ ଇ ଯେନ୍ ଫିଗରଟା ଏଇଟା ରଂ ଦେଇଛେ, ଏଇଟା ହେଲା। ଇ ଫିଗରଟା ଏଇଟା ଉଲ୍ଟା ଦିଆ ହେଇଛେ। ବୁଝିଲ କି ନାଇଁ? ଏଟା ତମକୁ ଖାଲି ଜାଣବାର୍ ଲାଗି ଦିଆ ହେଇଛେ, ବଟ୍ ପ୍ରପର ଫିଗର କହି ଦଉଛେ, ଏଇଟା ହିଁ ପ୍ରପର ଫିଗରଟା ହେଲା। ଇ ଫିଗରଟା କନସିଡର ନାଇଁ କର, ଠିକ୍ ଅଛେ? ଇ ଫିଗର ହିସାବ ନେ ଦେଖ ହେଲା। ତ ସବୁବେଳେ ମନେ ରଖ, ଗୁଟେ ଲୁଡୁ ଗୁଟେ ମୁଇଁ ପଢ଼ାମି ହେଲା, ପଢ଼ାଲେ ବହୁତ, ଯେହେତୁ ଏଇଟା MCQ କରା ହଉଛେ ନା, ଯେତେ ସମ୍ଭବ ହେଇପାରବା ହେତେ ମୁଇଁ ଡିଟେଲ୍ସରେ ଡିସ୍କସନ୍ କରମି ହେଲା। ଯେତେବେଳେ ପୁରା ଥିଓରି କ୍ଲାସ୍ ପଢ଼ବ, ଫଣ୍ଡାମେଣ୍ଟାଲ କ୍ଲାସ୍, ବହୁତ ମଜା ଆସବା ହେଲା। ତ ମନେ ରଖ, ଯଦି କୌଣସି ଲୁଡୁର ତାର ବିପରୀତ ଯଦି ପାର୍ଶ୍ୱ, ଲୁଡୁ କେନ୍ତା ଦିଶି ଜାନଲ ସମସ୍ତେ, ତ ଇନା ବେଶୀ କିଛି କରବାର ନାଇଁ ନା ହେଲା, ଜଷ୍ଟ ଖାଲି ମୁଇଁ ତମକୁ ଦେଖାବାର ଲାଗି ଆନିଥିଲି ଚିତ୍ରଟା। ଓକେ। ଓକେ, ତ ଲୁଡୁର ପାର୍ଶ୍ୱଟା ଜାନଲ ସମସ୍ତେ। ତ ମନେ ରଖ ପିଲେ, ତାର ଯଦି ବିନ୍ଦୁ ସଂଖ୍ୟା ଯଦି ଗୁଟେ ଜାଗାରେ ବିନ୍ଦୁ ଯଦି ତାର 2 ହେଲା, ତାହେଲେ ବିପରୀତ କେତେ? ମନେ ରଖିଥ, ବିପରୀତ ପାର୍ଶ୍ୱ କଥା ଯଦି ତମକୁ କୁହାଗଲା, ତ ଗୁଟେ ଯଦି ବିନ୍ଦୁ ଦିଆ ହେଇଥିବା କି ନମ୍ବର ଦିଆ ହେଇଥିବା, ତାହେଲେ ତାର ବିପରୀତ ପାର୍ଶ୍ୱ କେନ୍ଟା ହେବା? ମନେ ରଖିଥ ସବୁବେଳେ ନା 7ରୁ ସବୁବେଳେ ମାଇନସ କରବ ହେଲା, 7ରୁ ମାଇନସ କରବ। ଏଇନା 2ର ତାର ବିପରୀତ ବାହାର କରବାର ଅଛେ, 2 ବିନ୍ଦୁ, ତାହେଲେ ଆମର କେତେ ହେବା? 5 ହଉଛେ ତାର ବିପରୀତ ପାର୍ଶ୍ୱ। କାଣା ହେଲା? 5 ହଉଛେ ତାର ବିପରୀତ ହେଲା, 5 ହଉଛେ କାଣା? ବିପରୀତ ପାର୍ଶ୍ୱ। ମନେ କର ଯଦି ପିଲେ ଇନା 2 ଦେଇଛେ, ମନେ କର ତମକୁ ଦିଆ ହେଇଥିତା ବିନ୍ଦୁ ଯଦି ମନେ କର 5, କୋଶ୍ଚିନ୍ ଯଦି ଚେଞ୍ଜ ହେଇଯାଇଥିତା, ମନେ କର ଏକ ଲୁଡୁ ଗୋଟିର ଏକ ପାର୍ଶ୍ୱରେ ଥିବା ବିନ୍ଦୁ ସଂଖ୍ୟା ମନେ କର ଯଦି 5 ହେଲେ ଏହାର ବିପରୀତ ପାର୍ଶ୍ୱରେ ଥିବା ବିନ୍ଦୁ ସଂଖ୍ୟା କେତେ ହେବା? ମାନେ ସେ ସେମ୍ ଫର୍ମୁଲା, 7ରୁ କାଁ କରବ? 5କେ ମାଇନସ କରିଦବ, କେତେ ହେଲା? 2। ତାହେଲେ ତାର ବିପରୀତ ବିନ୍ଦୁ ସଂଖ୍ୟା କେତେ? ବିନ୍ଦୁ କିଏ ହେବ? ବିପରୀତ ବିନ୍ଦୁ 2 ହେବା। ଯଦି ମନେ କର ଇନ କେସ୍ ଯଦି କୋଶ୍ଚିନ୍ ପଚାରିଥିଲା ନାଇଁ, ଏଟା ଯଦି ମନେ କର 2 ଜାଗାରେ ମନେ କର, ଏଟା ଯଦି ମନେ କର 4 ଯଦି ଥିତା ହେଲା, ହଁ କି ନାଇଁ? 2 ନାଇଁ ହେଇକରି ମନେ କର ଯଦି 4 ହେଇଯାଇଥିତା ଏ କୋଶ୍ଚିନ୍ଟା, ମନେ କର ମୁଇଁ ଲିଭେଇ ଦଉଛେଁ ଏଟାକେ, ଠିକ୍ ଅଛେ? ଏଟା ମୁଇଁ ଲିଭେଇ କରି ମନେ କର ଏଟା କରିଦେନି 4, ଠିକ୍ ଅଛେ? ଯଦି ମନେ କର 4 ଯଦି କରିଦେ, ଏକ ଲୁଡୁ ଗୋଟିର ଏକ ପାର୍ଶ୍ୱରେ ଥିବା ବିନ୍ଦୁ ସଂଖ୍ୟା 4 ହେଲେ ଏହାର ବିପରୀତ ପାର୍ଶ୍ୱରେ ଥିବା ବିନ୍ଦୁ ସଂଖ୍ୟା କେତେ ହେବା? ସେମ୍ ଫର୍ମୁଲା, କିଛି ଅସୁବିଧା ନାଇଁ, କୋଶ୍ଚିନ୍ ଯାହା ବି ଆସୁ, this is the trick. ତ କେତେ ଆମର ହେଲା? କେତେ ଅଛେ? 4, 4 ମାଇନସ କରିଦମା, ହଁ କି ନାଇଁ? ତ 7 ମାଇନସ 4 ହେଲା କେତେ? 3। 3 is the correct answer. ବୁଝିପାରଲ? I think କିଛି ଡାଉଟ ଆର୍ ନାଇଁ ଥିବା ନା, ହେଲା। ଯଦି ମାନେ ଲୁଡୁ ଗୋଟିର ତାର ବିପରୀତ ପାର୍ଶ୍ୱ କଥା ଯଦି ପଚରାଇ ଦେଲା ତମକୁ, ଆଁଖ୍ କାନ୍ ଲୁମି କରି ଆରାମ ସେ ବୋଲ ଦେନେ କା, ଠିକ୍ ଅଛେ? ଯଦି ମନେ କର ଏଇନା ଯଦି 1 ଥିତା, 1 ଥିଲେ 7ରୁ 1 ମାଇନସ କରବ, 6 ହେବା, ବୁଝିପାରିଲା କି ନାଇଁ? 3, 2, 1, ଯାହା ବି ଫର୍ମୁଲା, ଗୁଟେ ଫର୍ମୁଲାରେ ଖତମ। ଓକେ, ଯାହା ଡାଉଟ ଅଛେ ଆରାମ ସେ ପଚରାଇ ପାରବ। ନେକ୍ସଟ, 2 ନମ୍ବର କୋଶ୍ଚିନ୍ ଆସି ଯାଇଛେ ପିଲେ, ଅଲ୍ ଅଫ୍ you. ତ ଇନେ ଓକେ, ଇନେ ନମ୍ବରିଂ ନାଇଁ କରାହବାର, ତ ନମ୍ବରିଂ କରିଦଉଛେ। ଇନେ ହେଲା ଆମର APB, ଇନେ ଲେଖା ହେଇଛେ APB, ଲେଖବାର ପାସରି ହେଇଯାଇଛେ, ଠିକ୍ ଅଛେ। QR, this is Q and R, ଏଟା ଏଇ ବିନ୍ଦୁ ମାନଟା ହେଲା। ବୁଝିହେଲା ତ? ବୁଝିପାରିଲ? ତାପରେ ଏଟା ଅଛେ LMKC, LMKC, ଆଉ ଏଟା ହଉଛେ D। ଠିକ୍ ଅଛେ, ଦେଖ ପିଲେ, ଏଟା ହଉଛେ କ୍ୱେଶ୍ଚିନ୍ଟା, ହେଲା। ଏଟା କ୍ୱେଶ୍ଚିନ୍ ସଲଭ୍ କର ବୋଲଛେ, କାଣା କହିଛେ କ୍ୱେଶ୍ଚିନ୍ ଦେଖ, 2 ନମ୍ବର କ୍ୱେଶ୍ଚିନ୍। ଇ କ୍ୱେଶ୍ଚିନ୍ ପୁରା ଆସିଛେ, ହେଲା, ବୁଝିଲା? ଦତ୍ତ ଚିତ୍ରରେ ଏଟା ଯେନ୍ ଚିତ୍ର ଦିଆ ହେଇଛେ ABCD, ABCD, ହେଲା, ଏଟା ଗୋଟେ କାଣା ହେଲା? ଓ, LMCK, LMCK, ବୁଝିଲା ନେ? ଚିତ୍ର ଦିଆ ହେଇଛେ, ବେଶୀ ଦିମାଗରେ ନାଇଁ ଲଗା, ବେଶୀ ନାଇଁ ସୋଚନେ କା, ହେଲା। ଏଟା ଦୁଇଟା କାଣା ହେଲା? ଆୟତ ଚିତ୍ର। କାଁ ଚିତ୍ର ପିଲେ? ଆୟତ ଚିତ୍ର। କାଁ ଚିତ୍ର? ଆୟତ ଚିତ୍ର। ଓକେ, ଆୟତ ଚିତ୍ର ବିଷୟରେ ଆମେ ପଢ଼ମା ଆଗକେ, ଟେନସନ ନାଇଁ ନିଅ। AP କେତେ ଦେଇଛେ? 8 ସେଣ୍ଟିମିଟର। ଇ ଯେନ୍ ପିଲେ ଦେଖ, ଏତ୍କିରୁ ଏତ୍କି କେତେ ଦେଇଛେ? ମାନେ ବୁଝିଲ, ଏତ୍କିରୁ ଏତ୍କି ଯେନ୍ ଡିଷ୍ଟାନ୍ସଟା କେତେ ଦେଇଛେ ନା 8 ସେଣ୍ଟିମିଟର ଦେଇଛେ। ସେମିର ଅର୍ଥ କାଣା ପିଲେ? ସେଣ୍ଟିମିଟର, ସେଣ୍ଟିମିଟର। ବୁଝିହେଲା କି ନାଇଁ? ସେଣ୍ଟିମିଟର ହେଲା। ତାପରେ ଆମର ହେଲା PQLK, ଇତାର ଅର୍ଥ ହେଲା କାଣା ପିଲେ? ମନେ ରଖ, PQLK ମାନେ PQ ବି ଯେତେ ହେବା, LK ବି ସେତ୍କି ହେବା। ଇକ୍ୱାଲ୍ସ ଟୁ ର ଅର୍ଥ ହେଲା ନା PQ ର ଦୈର୍ଘ୍ୟ ଯେତେ ହେବା, LK ର ବି ଦୈର୍ଘ୍ୟ ସେତ୍କି ହେବା। ତ PQ କେତେ ପିଲେ? PQ ହଉଛେ ଆମର ହେଲା, ମୁଇଁ ସଂଖ୍ୟା ଖାଲି ଲେଖି ଦଉଛେଁ, PQ ହଉଛେ 3। ତାପରେ ହେଲା LK କେତେ ରେ ପିଲେ? LK ବି ହଉଛେ 3। ଠିକ୍ ଅଛେ, ଆରାମ ସେ ଦେଖ। ତାପରେ QRLM, QRLM କେତେ ଦେଇଛେ? 4। QR କେତେ ଦେଇଛେ ନା ଏଟା this is also 4। LM କେତେ ଦେଇଛେ ପିଲେ? ନା ଅଲସୋ 4। ଠିକ୍ ଅଛେ, ଠିକ୍ ଅଛେ, ହେଲା। RM କେତେ ଦିଆ ହେଇଛେ ପିଲେ? ନା 5 ସେଣ୍ଟିମିଟର। RM କେତେ ଦିଆ ହେଇଛେ ନା 5 ସେଣ୍ଟିମିଟର। ଯାହା ଦିଆ ହେଇଛେ ମୁଇଁ ସେଟା ହିଁ ଲେଖୁଛେଁ, ଆଉ କିଛି ଦିମାଗ ନାଇଁ ଖଟାବାର ମୁଇଁ। ବୁଝିହେଲା କି ନାଇଁ? ତାହେଲେ ABCD ଆୟତକ୍ଷେତ୍ରର ପରିସୀମା କେତେ କୁହାଯାଇଛେ। ସେ କ୍ୱେଶ୍ଚିନ୍ ପଚାରିଛେ ନା ତାର ପରିସୀମା ବାହାର କର ବୋଲି କହିଛେ। ତ ମନେ ରଖ ପିଲେ, ନା ଗୁଟେ ଚିତ୍ରର ମାନେ କ୍ଷେତ୍ରର ମାନେ ଆୟତକ୍ଷେତ୍ରର ପରିସୀମା ଯଦି ବାହାର କରବାର ଅଛେ, ମନେ କର କାଣା ପରିସୀମା ଆକ୍ଚୁଆଲି, what is ପରିସୀମା? ହେଲା, ଗୁଟେ ଆୟତକ୍ଷେତ୍ରର ପରିସୀମା କି ଯେକୌଣସି ହେଲା, ତମର ଘରର ପରିସୀମା ଯଦି ତମକୁ ବି ମାଗା ଗଲା ତମକୁ, ତାହେଲେ କେନ୍ତା କାଟବ? ଏଟା ଗୁଟେ ଆୟତକ୍ଷେତ୍ର କି ନାଇଁ? ପରିସୀମାର ଦୈର୍ଘ୍ୟ ମାନେ କାଢବାରଟା ହଉଛେ ଆମର, ମନେ ରଖ ନା, ମାନେ ଇ ଭାଗକେ ମିଶାବ, ଇ ଦୈର୍ଘ୍ୟକେ ବି ମିଶାବ, ଇ ସାଇଡ୍କେ ବି ମିଶାବ, ଆର୍ ଇ ସାଇଡ୍କେ ବି ମିଶାବ। ମାନେ ଇ ଯେନ୍ ଚାରଟା, ଇ ବାହୁ, ଇ ବାହୁ, ଇ ବାହୁ, ଇ ବାହୁ, ଇ ଚାରଟା ବାହୁକେ ଯଦି ଆମେ ମିଶେଇ ଦମା, ସେଟା ହଉଛେ ତାର ପରିସୀମା। ବୁଝିଲା କି ନାଇଁ? ତ ପରିସୀମା କେନ୍ତା କାଢା ହେସି? ଇଟା ହଉଛେ ତାର ପରିସୀମା। ତ ଇନୁ କାଣା ହଉଛେ, ନିୟମ କାଣା ବାହାରୁଲା ଦେଖ, ଇଟାକେ ଆମେ ସର୍ଟକଟ୍ରେ ଫର୍ମୁଲା କାଣା କୁହାହେଇଛେ ନା 2 ଗୁଣନ ଦୈର୍ଘ୍ୟ ଯୋଗ ପ୍ରସ୍ଥ। ଇଟା ହଉଛେ ତାର ପରିସୀମା। କାଁ ପରିସୀମା? ନା ଆୟତକ୍ଷେତ୍ରର ପରିସୀମାର ଫର୍ମୁଲା। ଠିକ୍ ଅଛେ? ଇଟା ଫର୍ମୁଲାଟା ବାହାର କରିଦେଲେ, ଯଦି ତମେ ଫର୍ମୁଲା ମନେ ନାଇଁ ନା ବୋଲେ ଚାର ବାହୁକେ ମିଶେଇ ଦେବ, ଇଟାକେ ମିଶାବ, ଇଟାକେ ମିଶାବ, ଇଟାକେ ମିଶାବ, ଇଟାକେ ମିଶେଇ ଦେଲେ ହେଇଯିବା। ତ ପଏଣ୍ଟ ଅଫ ହେଲା ଯେ ମନେ ରଖ ପିଲେ, ଗୁଟେ ଜିନିଷ କାଣା ଦେଖ, ଇନେ ଆମେ ବଢ଼ିଆ ଜିନିଷଟା ମୁଇଁ ତମକୁ କହୁଛେ। ଦେଖ, ଯଦି ମନେ କର QR ଯଦି 4 ସେଣ୍ଟିମିଟର ହେଲା, ଇଟା QR କେତେ ହେଲା ନା ଦେଖ ପିଲେ, ଇଟା କେତେ ହେଲା? ଇଟା ଯଦି 4 ସେଣ୍ଟିମିଟର ହେଲା ବୋଲେ ଇଟା ତ ଦୁଇଟା ସମାନ ଅଛେ, ତାହେଲେ ଇଟା ବି କେତେ ହେବା ରେ ପିଲେ? ଇ ବାହୁ ବି 4 ସେଣ୍ଟିମିଟର ହେବା କି ନାଇଁ? କିଛି ଅସୁବିଧା ଅଛେ କେଁ? ଦେଖ, ପୁରା ବେଶୀ ଦିମାଗ ଲଗାବାର ନାଇଁ ନା। ଦେଖ, ଇନ 4 ହେଲା କି ନାଇଁ? ଇଟା ସେ ଭଳିଆ। ଏ ଯଦି ମନେ କର PQ ଯଦି 3 ସେଣ୍ଟିମିଟର ଅଛେ ବୋଲେ ଇ ବାହୁ କାଣା ଇତାର ସାଙ୍ଗେ ସମାନ ହେବା କି ନାଇଁ? କାଁ ଦେଲେ ଆୟତକ୍ଷେତ୍ରର ନିୟମ ଅଛେ, ଇ ଇତାର ସାଙ୍ଗେ ସମାନ ହେବା, ଇ ଇତାର ସାଙ୍ଗେ ସମାନ ହେବା। ଠିକ୍ ଅଛେ? କନଫ୍ୟୁଜିଂ ଲାଗୁଛେ, ଟେନସନ ନେବାର ନାଇଁ, କ୍ଲାସରେ ଆଉ ବେହତରିନ ୱେରେ ପଢ଼ାମା। ଇଟା କେତେ? ଇଟା ବି 3 ହେଲା। ଠିକ୍ ଅଛେ? ତାହେଲେ ଆଉ ଗୁଟେ ଜିନିଷ ଆମେ ଜାଣିଛା, ଇଟା ବି ଗୁଟେ ଆୟତକ୍ଷେତ୍ର କି ନାଇଁ? ଇ ବାହୁ ଯେତେ ହେବା, ଇ ବାହୁ ବି ସେତେ ହେବା। ଠିକ୍ ଅଛେ? ତ ଇ ବାହୁ ବି ଯେତେ ହେବା, ଇ ବାହୁ ବି ସେତେ ହେବା। ତାହେଲେ ଇଟା ଯଦି 3 ସେଣ୍ଟିମିଟର ହେଲେ, ଇଟା ବି 3 ସେଣ୍ଟିମିଟର ହେବା। ତ ଏବେ ଦେଖ ପିଲେ, ଆମେ ବାହାର କରବାର ଅଛେ ଯେ ଆକ୍ଚୁଆଲି ଆମକୁ କାଣା କାଢ଼ବାର ଅଛେ ନା ଟୋଟାଲ BC ର ଦୈର୍ଘ୍ୟ କାଢ଼ବାର ଅଛେ। ଆମକୁ କାଣା ଦରକାର? BC ଦରକାର ଆମକୁ। BC କାଢ଼ବାର ଅଛେ କି ନାଇଁ? BC କାଢ଼ବାର ଅଛେ। ଆଉ ଇନରଟା ହଉଛେ ଆମେ କାଣା କାଢ଼ବାର ଅଛେ? ଓକେ, ଇଟା ହଉଛେ AB ବାହାର କରବାର ଅଛେ, ଠିକ୍ ଅଛେ? ତ ଏବେ ଆମେ ଦେଖ ପିଲେ, ସବୁଠାରୁ ଇଜି ୱେରେ ମୁଇଁ କହୁଛେଁ, ନା AB। AB ର ଦୈର୍ଘ୍ୟ କାଢ଼ବାର୍ ଲାଗି ଆମେ କାହା କାହାକେ ମିଶାବାର ଅଛେ? ଦେଖ ପିଲେ, ତମକୁ ଟିକେ ବୋରିଂ ଲାଗିପାରେ, ବାକି ଟେନସନ ନାଇଁ ନିଅ, ବହୁତ ଇଜି ଜିନିଷ ହେ। ଟିକେ ଯଦି ବୁଝି ନାଇଁ ହେବା ରିପିଟ କର, ହେଲା। ତ AB ହଉଛେ କାଣା? ଦେଖ, AP ର ଦୈର୍ଘ୍ୟକେ ଏବେ ଆମେ ମିଶାମା। AP plus PB। ତ ଦେଖ, AP କେତେ ପେଇଛ ପିଲେ? 8 ସେଣ୍ଟିମିଟର ପ୍ଲସ୍ PB କେତେ ପେଇଛ ରେ ପିଲେ? ଦେଖ ପିଲେ, PB କେତେ? 4। 4 ସେଣ୍ଟିମିଟର। ଟୋଟାଲ 8 ଆଉ 4 ମିଶଲେ କେତେ ହେଲା? 12 ସେଣ୍ଟିମିଟର। ହେଲା, ସେ ଭଳିଆ BC ର ଆମକୁ ଦରକାର କି ନାଇଁ ବାହୁର ଦୈର୍ଘ୍ୟ? BC ର ଆମକୁ ବାହୁର ଦୈର୍ଘ୍ୟ ଦରକାର। BC ର କେତେ ହେଲା? BC ର କାଢ଼ବାର୍ ଲାଗି ଆମକୁ କାଣା ଦରକାର? BR ଦରକାର, ତାପରେ RM ଦରକାର, ତାପରେ MC ଦରକାର। ଓକେ, କାଣା ଦରକାର? BR ଦରକାର। ଦେଖ, ବୋଲେ ବୁଝିପାରଲ କି ନାଇଁ? ଇ ବାହୁ ଦରକାର, ତାପରେ ଇ ବାହୁ ଦରକାର, ତାପରେ ଇ ବାହୁ ଦରକାର, ତିନଟା ମିଶଲେ ତ ହେବା। BR, ତାପରେ ହେଲା RM plus MC। ଠିକ୍ ଅଛେ? ତ କିଛି ନାଇଁ, ମିଶାବାଟା ନା, ଆଉ କିଛି ନାଇଁ ହେଲା, ସମାନ ସମାନ ଚିତ୍ର ଅଛେ। ପଢ଼ାଲା ବେଲକେ ମୁଇଁ ଆଉ ଟିକେ ବହୁତ ଡିଟେଲ୍ସରେ କରାମି, ଯେହେତୁ କ୍ୱେଶ୍ଚିନ୍ ସଲଭ କରାହଉଛେ। ତ ଏଇଟା ଆମର ହେଲା କେତେ ପିଲେ? ଦେଖ, କ୍ୱେଶ୍ଚିନ୍‌ର ଆନ୍ସର। BR କେତେ ପେଇଛ? 3 ସେଣ୍ଟିମିଟର, 3 ସେମି। ହେଲା, ତାର RM କେତେ ପେଇଛ? 5 ସେଣ୍ଟିମିଟର। ତାପରେ ହେଲା MC କେତେ ପେଇଛ? ଇ MC ଟା କେତେ ପେଇଛ? ନା MC ବି 3 ସେଣ୍ଟିମିଟର ପେଇଛ। ତ ଟୋଟାଲ କେତେ ହେଲା ପିଲେ? 3, 5, 8, 3, 11 ସେଣ୍ଟିମିଟର। ହେଲା କି ନାଇଁ? ଏତ୍କି ବୁଝିପାରଲ କି ନାଇଁ? କ୍ଲିୟର ହେଇଗଲା ସବକୁ? ତାହେଲେ ଆମେ ଦେଖ ପିଲେ, ନିୟମ କାଣା କହୁଛେ? ପରିସୀମାର ହଉଛେ ଦୁଇ ଗୁଣନ ଦୈର୍ଘ୍ୟ। କେତେରେ ପିଲେ? ଇନର ଦୈର୍ଘ୍ୟ ହଉଛେ AB, ଦୈର୍ଘ୍ୟ କିଏ? AB plus ଆଉ ପ୍ରସ୍ଥ କିଏ? BC। Okay, ତାହେଲେ ଏବେ ଆମେ କର୍ମା। ଦେଖ ପିଲେ, ଇନେ ମୁଇଁ ଲେଖି ଦଉଛେଁ, ଦୁଇ ଗୁଣନ ଦୈର୍ଘ୍ୟ କେତେ ପେଇଛ ରେ ପିଲେ? AB କେତେ ପେଇଛ? 12। ହେଲା, ଦୈର୍ଘ୍ୟ ଯୋଗ ପ୍ରସ୍ଥ। BC କେତେ ପାଇଲ? 11। ତ ମିଶାଇ ଦିଅ, ଗୁଣନ କର୍ମା। 11 ଆର୍ 12 ମିଶଲେ କେତେ ହେଲା ପିଲେ? କେତେ? 10, 10, 20, 3, 23। ଠିକ୍ ଅଛେ କି ନାଇଁ? ତାପରେ ହେଲା 23 ଆଉ 2 ମାନେ ଗୁଣନ କଲେ କେତେ ହେଲା? 2 ତିରି 6, 2 ଦୁଣେ 4, 46। କାଣା ହେବା? ସେମି, ସେଣ୍ଟିମିଟର। ଏଟା ହଉଛେ ଆନ୍ସର। ତମକୁ ଲାଗିଥିବା କି କ୍ୱେଶ୍ଚିନ୍ ଟିକେ କ୍ରିଟିକାଲ ଭଳିଆ, ବଟ୍ ଏଟା ଯେହେତୁ ତମକୁ ମେନ୍ସୁରେସନ ପାଠଟା ପଢ଼ାବାର ଅଛେ, ହେଲା, ପଢ଼ାଲା ପରେ ତମେ ଜାନି ପାରବ, ଯେହେତୁ କ୍ୱେଶ୍ଚିନ୍‌ଟା ଏଟା ଆଉ ସର୍ଟକଟ୍‌ରେ ବି ହେଇପାରବା, ବଟ୍ ମୁଇଁ ଟ୍ରାଏ କରିଛେଁ ତମକୁ ମାନେ ଏକ୍ସପ୍ଲେନ୍ କରବାର୍ ଲାଗି, ଓକେ? ତ ତେଣୁକରି ଇ ଜିନିଷଟା ଏତେ ଲେଙ୍ଗଦି ଟାଇପ୍‌ର ଲାଗୁଛେ, ବଟ୍ ଇନେ ବେଶୀ କିଛି ନାଇଁ ନା, ଇନେ ସବୁ ଦିଆ ହେଇଛେ କ୍ୱେଶ୍ଚିନ୍‌ଟା। କ୍ୱେଶ୍ଚିନ୍‌କେ ଭଲସେ ପଢ଼ଲେ, ଭିଡିଓକେ ଦୁଇ ଥର ଖଣ୍ଡେ ରିପିଟ୍ କର, ବେଶୀ କିଛି ଆଉ ଥରେ ମୁଇଁ ଏକ୍ସପ୍ଲେନ୍ କରିଦଉଛେଁ। ନା, ABCD ଗୁଟେ ଆୟତକ୍ଷେତ୍ର ଅଛେ, ଠିକ୍ ଅଛେ, ଓକେ? ତ ଆୟତକ୍ଷେତ୍ରରେ ଏଟା ଯେନ୍ PBRQ ଆଉ LMCK, ହେଲା, PBRQ ଆଉ LMCK, ଇ ସବୁ ଯାକ ଗୁଟେ ଗୁଟେ ଆୟତକ୍ଷେତ୍ର, ଠିକ୍ ଅଛେ? ତ ଇନେ ଆମକୁ ଦିଆ ହେଇଛେ ମେନସନ୍ ଯେ AP ର ଦୈର୍ଘ୍ୟ 8 ସେଣ୍ଟିମିଟର, PQ ଆଉ LK ହେଲା 3 ସେଣ୍ଟିମିଟର, ଓକେ? QR ଆଉ LM ହଉଛେ 4 ସେଣ୍ଟିମିଟର, ମାନେ ଇ ସମାନ ହେଲା, ଦୁଇଟା ଯାକ ବାହୁ ହେଲା। RM ହଉଛେ 5 ସେଣ୍ଟିମିଟର ହେଲେ ABCD ଆୟତକ୍ଷେତ୍ର ପରିସୀମା। ପରିସୀମା ତ ମୁଇଁ ତମକୁ କହିଲି ଯେ ସବୁ ବାହୁକେ ଯଦି ମିଶେଇ ଦେମା, ତାହେଲେ ତାର ପରିସୀମା ବାହାରି ଯିବା, ବୁଝିଲା କି ନାଇଁ? ତ ବହୁତ ସର୍ଟକଟ୍ ବି ଅଛେ, ବତାମା। ତ ଇନେ ମୁଇଁ କାଁ କଲି, ସମାନ ସମାନ ଜିନିଷକେ ପକେଇଦେଲି। ଦେଖ, ଯଦି PQ ଯଦି 3 ସେଣ୍ଟିମିଟର ହେଲା ବୋଲେ BR ବି 3 ସେଣ୍ଟିମିଟର ହେବା, ବୁଝିଲା କି ନାଇଁ? ଯଦି QR ଯଦି 4 ସେଣ୍ଟିମିଟର ହେଲା ବୋଲେ PB ବି 4 ସେଣ୍ଟିମିଟର ହେବା। ତ ଏଇଟା ପାରାଲାଲ, ଯେହେତୁ ଆୟତକ୍ଷେତ୍ରର ତାର ନିୟମ ଅଛେ ଯେ, ସବୁବେଳେ ନାଇଁ କି ତାର ରୁଲ ସବୁବେଳେ ମନେ ରଖିଥ, ଗୋଟେ ଆୟତକ୍ଷେତ୍ରର ତାର ରୁଲ କାଣା ରହିସି? ସବୁବେଳେ ଦୈର୍ଘ୍ୟ ଇ ବାହୁ ଇ ବାହୁ ସାଙ୍ଗେ ସବୁବେଳେ ସମାନ ହେବା, ଇ ବାହୁ ଇ ବାହୁ ସାଙ୍ଗେ ସବୁବେଳେ ସମାନ ହେବା। ଇଟା ହଉଛେ ଆୟତକ୍ଷେତ୍ରର ତାର ନିୟମ, ବୁଝିଲା କି ନାଇଁ? ତ ଇଟା ଯଦି ଆମେ କହେମା ଦୈର୍ଘ୍ୟ, ଆଉ ଇଟା ହଉଛେ ତାର ପ୍ରସ୍ଥ, ବୁଝିଲା କି ନାଇଁ? ତ ଦୈର୍ଘ୍ୟ ସବୁବେଳେ ସମାନ ରହେବା, ପ୍ରସ୍ଥ ସବୁବେଳେ ସମାନ ରହେବା। ଆର୍ ତାର ଯଦି କ୍ଷେତ୍ରଫଳ ଯଦି ବାହାର କରମା ବୋଲେ ଦୈର୍ଘ୍ୟ ଗୁଣନ ପ୍ରସ୍ଥ ହଉଛେ ତାର କ୍ଷେତ୍ରଫଳ। ଠିକ ଅଛେ? ଯଦି ଡାଉଟ ଅଛେ, ସ୍କ୍ରିନଶଟ ନେଇଯିଅ, ଭିଡିଓକୁ ରିପିଟ କରିକିନା ଆଉ ଥରେ ଦେଖି ପାରବ। କ୍ୱେଶ୍ଚିନ୍ ନମ୍ବର 3 ଆସଲା ପିଲେ, 3 ନମ୍ବର କ୍ୱେଶ୍ଚିନ୍ ଦେଖ, ବହୁତ ବଢ଼ିଆ ବେହତରିନ କ୍ୱେଶ୍ଚିନ୍ ହେବାକେ ଯାଉଛେ। ଭିଡିଓ ଟିକେ ଲମ୍ବା ହେଇ ହେଇ ଯାଉଛେ, ଆରାମରେ ସ୍ପିଡ ବଢ଼େଇ କରି ଦେଖି ପାରବ ଯଦି ଯେନ୍ ମାନେ ଚାହୁଁଛ। ଗୋଟେ ଆୟତାକାର କାଗଜ ଫର୍ଦ୍ଦର ଦୈର୍ଘ୍ୟ 7 ସେଣ୍ଟିମିଟର, ପ୍ରସ୍ଥ 5 ସେଣ୍ଟିମିଟର, ଏଥିରୁ 2 ସେଣ୍ଟିମିଟର ଦୈର୍ଘ୍ୟ ବିଶିଷ୍ଟ କେତୋଟି ବର୍ଗାକାର କାଗଜ ଖଣ୍ଡ କଟାଯାଇ ପାରିବ? ତ ଦେଖ ପିଲେ, କ୍ୱେଶ୍ଚିନ୍‌ରେ ଇନେ ଆକ୍ଚୁଆଲି କାଣା ଦେଇଛେ ନା, ଗୁଟେ ଆୟତକ୍ଷେତ୍ର ଦିଆ ହେଇଛେ ତମକୁ, ହେଲା, ଏଟା ଗୁଟେ ଆୟତକ୍ଷେତ୍ର ଦିଆ ହେଇଛେ ତମକୁ, ଯେ ତାର ଦୈର୍ଘ୍ୟ କେତେ ଦିଆ ହେଇଛେ, ଦୈର୍ଘ୍ୟ କେତେ, ଏଟା ହଉଛେ ତାର ଏଟା ହଉଛେ ତାର, ଓ ମାଇ ଗଡ୍, ଟିକେ ଅଟକ। ଚିତ୍ର କାଟଲା ବେଲେ ଟେଢ଼ା ମେଢ଼ା ହେଲେ ବି ଚଲସି, କିଛି ନାଇଁ। ଇ ବାହୁ ହଉଛେ ଦୈର୍ଘ୍ୟ, ଦୈର୍ଘ୍ୟ କେତେ ଦେଇଛେ? ଏଟା ହେଲା 7 ସେଣ୍ଟିମିଟର ଦେଇଛେ, ହେଲା। ତାର ପ୍ରସ୍ଥ ଦେଇଛେ କେତେ ଆମର ହେଲା 5 ସେଣ୍ଟିମିଟର ଦେଇଛେ ଆମର କାଣା ହେଲା ନା ପ୍ରସ୍ଥ, ହେଲା, ଦୈର୍ଘ୍ୟ ପ୍ରସ୍ଥ ଦେଇଛେ। ତାହେଲେ ସେ କହିଛେ ଯେ 7, ମାନେ ବୁଝିଲା କି ନାଇଁ, 2 ସେଣ୍ଟିମିଟର ବିଶିଷ୍ଟ ଆମେ ଇ ଯେନ୍ କାଗଜକେ ପିଲେ କାଁ କର୍ମା ନା ବର୍ଗକ୍ଷେତ୍ର ବନାବାର ଅଛି। କାଣା ବନାବାର ଅଛି? ବର୍ଗକ୍ଷେତ୍ର। ତାର ବର୍ଗକ୍ଷେତ୍ରର ତାର ନିୟମ ଜାନିଛ କି ନାଇଁ? ଇ ବାହୁ ଯେତେ ହେବା, ଇ ବାହୁ ଯେତେ ହେବା, ଇ ବାହୁ ଯେତେ ହେବା, ଇ ବାହୁ, ସବୁ ବାହୁ ସମାନ ହେସି, ହେଲା। ଏଇଟା 2-2 ସେଣ୍ଟିମିଟର ବାଲା ସବୁ ହେବାର ଅଛି, ହେଲା, ବୁଝିଲା କି ନାଇଁ? ତ ବର୍ଗକ୍ଷେତ୍ର, ଇ ଯେନ୍ ପେପରକେ ଆମେ କାଟି କରିକିନା ଏନ୍ତା ବର୍ଗାକାର କାଗଜ ଖଣ୍ଡ ବନାବାର ଅଛି, ଠିକ ଅଛି? ତ ଆମେ ଜେନେରାଲ ଆଇଡିଆ ଭାବ ପିଲେ ଯେ ଇନେ ଆମର କାଣା ଦରକାର ତାହାକେ, ଯେ ଇଟା 2 ସେଣ୍ଟିମିଟରର ଦରକାର ଗୁଟେ ଗୁଟେ ବକ୍ସ। ତ ମୁଇଁ କାଁ କରୁଛେଁ, ଜେନେରାଲ ଫର୍ମୁଲା କିଛି ଭାବବାର୍ ନାଇଁ ନା, ମୁଇଁ 2 2 ଭାଗ କରିଦଉଛେଁ। ଦେଖ, 2, 2 4, 2 6। ଚିତ୍ର ଟିକେ ବଡ଼ ହେଇଯାଇଛେ, ମ୍ୟାନେଜ କର, ଅଖାଡ଼ୁଆ ଦେଖାଯିବା ନହେଲେ। ଓକେ। ତ ଇଟା ଭାବ, ଇଟା 2 ସେଣ୍ଟିମିଟର, ଇନୁ ଇନକେ 2 ସେଣ୍ଟିମିଟର ହେଲା, ଇନୁ ଇନକେ 2 ସେଣ୍ଟିମିଟର ହେଲା, ଓକେ, ଇନୁ ଇନକେ 2 ସେଣ୍ଟିମିଟର, ଇନୁ ଇନକେ 2 ସେଣ୍ଟିମିଟର। ଆର୍ ଇଟା ଗୁଟେ କେତେ ରହେଲା? 2, 2 4, 2 6, ଆର୍ ଇ 1 ସେଣ୍ଟିମିଟର କାଁ ହେଲା? ଅଗଲି ଗଲା। ବୁଝିଲ କି ନାଇଁ? ଇଟା କେତେ? 1 ସେଣ୍ଟିମିଟରଟା ଅଗଲି ଗଲା। ଇଟା ତ 2-2 ସେଣ୍ଟିମିଟର ବାଲା ଗ୍ୟାପ୍, 2-2 ବାଲା, ହଁ କି ନାଇଁ? ତାପରେ ଇନା ଇଟା ହଉଛେ କାଣା? 5 ସେଣ୍ଟିମିଟର ଅଛେ ତାର ଲମ୍ବା। ତ ଆମର ଇଟା ଯଦି ବକ୍ସ ବନେଇ ଦେନା, ଇଟା 2 ସେଣ୍ଟିମିଟର ବାଲା ଗୁଟେ ବନଲା, ଇଟା 2 ସେଣ୍ଟିମିଟର ବାଲା ଗୁଟେ ବନଲା। ତ ଇ ଯେନ୍ 1 ସେଣ୍ଟିମିଟର ବନଲା, ଇ 1 ସେଣ୍ଟିମିଟର ତ ଅଗଲି ଯାଉଛେ, ଆମର କିଛି କାମରେ ଲାଗବା କେଁ ଇ 1 ସେଣ୍ଟିମିଟର ବାଲା? ଇଟାକେ ମାଇନସ କରିଦିଅ, ଛାଡ଼ି ଦିଅ। ଇଟା ୟୁଟିଲାଇଜ ହେଇପାରବା କେଁ? ୟୁଟିଲାଇଜ ନାଇଁ ହେଇପାରେ। ତ ଆମେ ବର୍ଗ ଚିତ୍ର କେତେଟା ବନବା ତାହେଲେ? ଗଣ ପିଲେ, କେତେଟା ବର୍ଗ ଚିତ୍ର? 1, 2, 3, 4, 5, 6। ତ ଟୋଟାଲ କେତେଟା ବର୍ଗ ଚିତ୍ର ବନବା? 6। ଓକେ, ଠିକ ଅଛେ କି ନାଇଁ? ଲାଷ୍ଟ କ୍ୱେଶ୍ଚନର ଆନ୍ସରଟା ତ ସମସ୍ତେ ଦେଖି ଦେଇଛ ବୋଧେ, 46 ଆନ୍ସର ଥିଲା। ଏଇଟା ବୁଝି ପାରଲ କି ନାଇଁ? ତ ଏଇଟା ହେଲା ଛଅଟା ହେବା, ମାନେ ଜେନେରାଲ ଆଇଡିଆ, ତମେ ଇଜିଲି କ୍ୱେଶ୍ଚନକେ ଡିଲ୍ କରି ପାରବ। ଆଉ ବି ଫର୍ମୁଲା ଅଛେ, ଯେହେତୁ ତମ ଲାଗି ଇଜି ହେବା, ଏତ୍କି ହିଁ ମୁଇଁ କହୁଛେ, ହେଲା। ଆଉ ଦରକାର, ଆଉ ଆମେ ଅଲଗା ଅଲଗା ବି କର୍ମା। ଓକେ, ତ ନେକ୍ସଟ ଆମର ହେଲା କ୍ୱେଶ୍ଚନ। ଦେଖ ପିଲେ, ବେହତରିନ କ୍ୱେଶ୍ଚନ ଆସି ଯାଇଛେ ନା, 0, 2, 3 ଓ 4 ଅଙ୍କ ଗୁଡ଼ିକ ଥରେ ମାତ୍ର ବ୍ୟବହାର କରି ସର୍ବାଧିକ କେତୋଟି ଚାରି ଅଙ୍କ ବିଶିଷ୍ଟ ସଂଖ୍ୟା ନିରୂପଣ କରାଯାଇ ପାରିବ? ଏଟା ଆମର ହେଲା ପରମୁଟେସନ କମ୍ବିନେସନର, ପରମୁଟେସନର ଆସିଗଲା ନା କ୍ୱେଶ୍ଚନ। କ୍ୱେଶ୍ଚନ କାଣା କହୁଛେ ନା, ଇ ଯେନ୍ 0, 2, 4, ଇ କାଣା 0, 2, 3 ଆଉ 4। ଇ ଯେନ୍ ଚାରଟା ଅଙ୍କକେ ଆମେ ବ୍ୟବହାର କରିକିନା ସର୍ବାଧିକ କେତେଟା କାଣା ନା ଚାରି ଅଙ୍କ ବିଶିଷ୍ଟ ସଂଖ୍ୟା ବନେଇ ପାରମା। ଚାରି ଅଙ୍କ ବିଶିଷ୍ଟରେ କାଣା ହେସି ପିଲେ? ଇନା ରହେବା କାଣା? 1000, 1000 ଜାଗା ରହେବା। ତାପରେ ହେଲା ଶତକ ବା ଶହ, ତାପରେ ହେଲା ଦଶକ, ତାପରେ ରହିଲା ହେଲା ଏକକ। ବୁଝଲା କି ନାଇଁ? ଏନ୍ତା ତାର ପ୍ଲେସ୍ ଭ୍ୟାଲୁ ଏନ୍ତା ରହେବା କି ନାଇଁ? ହଁ କି ନାଇଁ? ଏକକ, ଦଶକ, ଶତକ, ହଜାର, ଏଟା ସବୁ ଜାନିଛ। ତ ଇ ହିସାବରେ ଆମର ଚାଲବା, ହଁ କି ନାଇଁ? ଯଦି ମନେ କର କହୁଛେଁ, ଆମର ଏନା ବକ୍ସ ମୁଇଁ ତିନିଟା ବନେଇ ଦଉଛେଁ, ଦେଖ ପିଲେ। ହେଲା, ଯଦି ମନେ କର 1000 ପ୍ଲେସ୍‌ରେ ଯଦି ମନେ କର ଶୂନ ଯଦି ବସେଇ ଦେମି ମୁଇଁ, ମନେ କର ଇନେ ଶୂନ ଯଦି ଆଗେ ନେଇ ଗନି, ତାପରେ ଇନେ 2, 3, 4 ଏନ୍ତା ଲେଖଲି ମନେ କର, ଦେଖ, ତାହେଲେ ଇଟା ଚାରି ଅଙ୍କ ବିଶିଷ୍ଟ ସଂଖ୍ୟା ହେଲା କେଁ ରେ ପିଲେ? ନାଇଁ ହେବାରେ। ବୁଝିହେଲା କି ନାଇଁ? ଚାରି ଅଙ୍କ ବିଶିଷ୍ଟ ସଂଖ୍ୟା ହେଲା କେଁ? ତ ଶୂନ, ତ ଇନେ ଆମେ କନଫର୍ମ ଜାନନା ଗୁଟେ ଯେ ନା କୌଣସି ହାଲତରେ ବି 1000 ସ୍ଥାନରେ କାଣା ଶୂନ ନାଇଁ ଆସିପାରେ। ଓକେ, ତାହେଲେ ଆସବେ କିଏ କିଏ? ନା ଇ 2, 3, 4 ଆସିପାରବେ, ମାନେ ଇ ତିନିଟା ସଂଖ୍ୟା ହିଁ ଆସିପାରବେ। କିଏ କିଏ ଆସିପାରବେ? କେତେଟା ସଂଖ୍ୟା ଆସିପାରବେ? ନା ଇନେ ତିନିଟା ସଂଖ୍ୟା ହିଁ ଆସିପାରବେ। କେତେଟା ସଂଖ୍ୟା ଆସିପାରବେ? ତିନିଟା ସଂଖ୍ୟା। ଇଟା ଗୁଟେ ପୁରା ଫର୍ମୁଲା ଅଛେ, କୋର୍ ଫର୍ମୁଲାଟା ତମକୁ ବତଉଛେ, ହେଲା। କେତେଟା? ନା 1000 ପ୍ଲେସ୍‌ରେ କେତେଟା ସଂଖ୍ୟା ଆସିପାରବେ? 2, 3, 4 ଆସିପାରବେ, ହେଲା। 2, 3, 4 ଇ ଭିତରୁ ହିଁ ଆସିପାରବେ। 0 ଇନେ ଆସି ନାଇଁ ପାରେ, ହଁ କି ନାଇଁ? ଠିକ୍ ଅଛେ। ତାହେଲେ ଇନେ କାଁ ହେଲା ପିଲେ? ଇନେ ଗୁଟେ ସଂଖ୍ୟା ରହିଗଲା। ଓକେ, ମନେ କର 1000 ସ୍ଥାନରେ ଯେନ୍ ସଂଖ୍ୟାଟା ରହେଲା, ମନେ କର 2 ରହୁ କି 3 ରହୁ କି 4 ବି ରହୁ, ଯିଏ ବି ରହୁ, ଅସୁବିଧା କିଛି ନାଇଁ ସେ, ହେଲା। 2 ରହୁ କି 3 ରହୁ କି 4 ବି ରହୁ, ଯିଏ ବି ରହେଲା ମନେ କର, ତାହେଲେ ଗୁଟେ ରହିଗଲା। ତାହେଲେ ବଲକା ସଂଖ୍ୟା କିଏ ରହେଲା? ମନେ କର ସପୋଜ ମୁଇଁ କନସିଡର କରୁଛେଁ ଯେ ମନେ କର ଇନେ ମୁଇଁ 2କେ ଲକ୍ କରିଦେନି, କେତେ ରଖନି? ମନେ କର ଇ 2 ଅପସନଟା ଇନେ ରହିଗଲା, ହେଲା। କାଁ ରହେଲା? 2କେ 1000 ସ୍ଥାନରେ ମୁଇଁ ବସେଇଦେନି। ଓକେ, ଠିକ୍ ଅଛେ। ତାହେଲେ ରହେଲା କିଏ କିଏ? ଛାଡ଼ି ହେଲେ କିଏ କିଏ ରହେଲେ? ନା 3 ଛାଡ଼ି ହେଲା, 4 ଛାଡ଼ି ହେଲା, ଆଉ 0 ଛାଡ଼ି ହେଲା। ଠିକ୍ ଅଛେ, କିଛି ଅସୁବିଧା ଅଛେ କେଁ? କିଛି ଅସୁବିଧା ନାଇଁ ନା? ତାହେଲେ ଦେଖ ପିଲେ, ତାହେଲେ ଇ ଯେନ୍ ଆମର ରହେଲା, ଇଟା କାହାର ଜାଗା? ଇ ଶହ, ଶତକ ଜାଗା କି ନାଇଁ? ଇଟା ହଉଛେ ଶତକ ଜାଗା, ସେକେଣ୍ଡ ପ୍ଲେସ୍ ହଉଛେ ଶହ। ତ ଇ ଜାଗାରେ ତିନିଟାରୁ ତିନିଟା ସବୁ ଯାକ ବସି ପାରବେ, କାଣା ଅସୁବିଧା ଅଛେ କେଁ? କିଛି ଅସୁବିଧା ନାଇଁ ନା? ତିନିରୁ ତିନି ଜଣ ବସି ପାରବେ କି ନାଇଁ? ୟେସ୍ ସାର୍, ବସି ପାରବେ, କାଁ ନାଇଁ? ଇନା ଯଦି ମୁଇଁ 3 ପକାମି ବଲେ ବି କିଛି ଅସୁବିଧା ନାଇଁ ହୁଏ, ଇନା 4 ପକାଲେ ବି କିଛି ଅସୁବିଧା ନାଇଁ ହୁଏ, କି 0 ପକାଲେ ବି କିଛି ଅସୁବିଧା ନାଇଁ ହୁଏ। ଆଉ ୱାନ୍ ସେକେଣ୍ଡ, ଆଉ ଥରେ କହୁଛେଁ ଶୁନ ନା, ଇ ଯେନ୍ ପହେଲା 1000 ଜାଗାରେ ଯଦି ଆମେ 0କେ ବସେଇ ଦେମା, ତାହେଲେ ଇଟା ସର୍ଟକଟ୍ ଟ୍ରିକ୍‌ଟା ବନଉଛେଁ, ହେଲା, ବୁଝିଲା? ସର୍ଟକଟ୍ ଟ୍ରିକ୍ ଯଦି ଆମେ ଲେଖମା, ତାହେଲେ ବହୁତ ଟାଇମ୍ ୱେଷ୍ଟ ହେବା ପିଲେ, ବୁଝିଲା କି ନାଇଁ? ଏତ୍କି ଯଦି 18ଟା ଯଦି ବାହାର କର୍ମା, ଆମର କ୍ୱେଶ୍ଚିନ୍ ସଲ୍ଭ ନାଇଁ କରି ପାରମା, କାଁ ଥିଲେ ଆମର ଟାଇମ୍ ବି ଲିମିଟେଡ୍ ଅଛେ, ହଁ କି ନାଇଁ? ତ ଆମର ଦେଖ, ଏଇନା 1000 ଯଦି ଯେତେ, ଆମର ଯଦି 1000 ପ୍ଲେସ୍‌ରେ 2, 3, 4 ଏଖା ବସି ପାରବେ। ମୁଇଁ ମନେ କର ଅପସନ୍ ଦେଲି ତମକୁ ବୁଝବାର୍ ଲାଗି ଜଷ୍ଟ, ଯେ ମନେ କର ମୁଇଁ 2କେ ଲକ୍ କରିଦେଲି, 2କେ, ହେଲା, ଯେ ମୁଇଁ 2କେ 1000 ପ୍ଲେସ୍ ନେ ବସେଇ ଦେଲି ନା, ହେଲା, 3, 4 ଆଉ 0 ରହିଲେ, ତାହେଲେ ଇନେ କେତେ ଜଣ ଅପସନ୍ ରହିବେ ପ୍ରୋବାବିଲିଟି? ନା ଇନେ 3 ବି ଆସିପାରେ, 4 ବି ଆସିପାରେ, 0 ବି ଆସିପାରେ। ଓକେ, ତାହେଲେ ମନେ କର କହିଲେ ଯେ, ମୁଇଁ ମନେ କର ଇ ପ୍ଲେସ୍‌ରେ ମନେ କର, ମୁଇଁ ମନେ କର 4କେ ମୁଇଁ ଲକ୍ କରିଦେଲି, ହଁ, ମୁଇଁ ଇଟାକେ ରଖିଦେନି ନା, ହେଲା। ଅପସନ୍ ବୁଝେଉଛେଁ, ତମେ ଶୁନ, ହେଲା। ତ ଇନେ 4 ଯଦି ରହିଲା ବୋଲେ ଅପସନ୍ କାଣା ହଟିଗଲା କି ନାଇଁ? 4 କଟଲା, ତାହେଲେ ରହିଲେ କିଏ କିଏ ପିଲେ? 4 ଯଦି ହଟିଗଲା, ଆମର ପାଖେ କିଏ କିଏ ରହିଲେ? ଆମର ରହିଲା 3 ଆଉ 0 ରହିଲେ, ହଁ କି ନାଇଁ? 3 ଆଉ 0 ରହିଲେ, ତାହେଲେ ଇ ଯେନ୍ ପ୍ଲେସ୍‌କେ ଆସଲା ବେଲକେ ଆମେ ବସାମା, ତ ଇନେ କେତେଟା ସଂଖ୍ୟା ଅଛନ୍? ଦୁଇଟା ସଂଖ୍ୟା ଅଛନ୍। ଇ ଦୁଇଟା ଭିତରୁ ଯିଏ ହେଲେ ବସବେ, 3 ହେଲେ ବସବା କି 0 ହେଲେ ବସବା। ମନେ କର ଇନେ ହେଲା, ଇନେ କେତେ ଜଣ ବସି ପାରବେ? ନା ଇନେ ଦୁଇ ଜଣ ଏକା ବସି ପାରବେ। ଓକେ, ମୁଇଁ ଇନେ ଯେତେ ଜଣ ବସି ପାରବେ ଅପସନ୍, ମାନେ ପ୍ରୋବାବିଲିଟି ବାହାର କରୁଛେଁ, ହେଲା। ମାନେ ଇ ଯେନ୍ 1000 ସ୍ଥାନରେ କେତେ ଜଣ ବସି ପାରବାର ଚାନ୍ସ ଅଛେ? ନା ତିନ୍ ଜଣ ମ୍ୟାକ୍ସିମମ୍ ବସି ପାରବେ। ସେ ଭିତରୁ 2 ବସି ପାରେ ହଉ, 3 ବସି ପାରେ ହଉ, କି 4 ବି ବସି ପାରେ ହଉ, ହେଲା। ସେ ଭଳିଆ ତ ଇ ଯେନ୍ ସେକେଣ୍ଡ ପ୍ଲେସ୍ ଯେନ୍ ଆସଲା, ଶତକ ସ୍ଥାନ ଯେନ୍ ଆସଲା, ଶହ ବାଲା, ତ ଇନେ ଦେଖ ପିଲେ, ମୁଇଁ କହିଲି ଶତକ ସ୍ଥାନର ଅପସନ୍ ଆମର କିଏ କିଏ ଥିଲେ? ନା ଇନେ ଆମର ଥିଲା କିଏ, ମାନେ ଇନେ ଯେହେତୁ 2କେ ମୁଇଁ ବସେଇ ଦେଇ ସାରିଥିଲେ ନା, ଇନେ ଅପସନ୍ କିଏ କିଏ ଥିଲେ ଆମର? 3 ଥିଲା, 4 ଥିଲା ଆଉ 0 ଥିଲା। କିନ୍ତୁ ମୁଇଁ କାଁ କଲି, ଇନେ 4କେ ମୁଇଁ ଲକ୍ କରିଦେନି। ତ ରହେଲା କିଏ କିଏ? 3 ଆଉ 0। ତ ତ ଇ ଅପସନ ଯେତେବେଲେ ଆସଲା ବେଲେ କିନା କେତେ? 3, 0 ରହିଲେ, ତ ଇ ଦୁଇ ଜଣ ଭିତରୁ ଯିଏ ବି ବସବେ ବୋଲେ ଚାନ୍ସ ପ୍ରୋବାବିଲିଟି କେତେ ଅଛେ? ଚାନ୍ସ 2 ଅଛେ। ଦୁଇ ଜଣ ଭିତରୁ ହିଁ ବସବେ ଯିଏ ବସଲେ, ଆଇଦର 3 ବସବା, ନାହେଲେ 0 ବସବା। ମନେ କର ମୁଇଁ ଇନେ 0କେ ଲକ୍ କରିଦେନି, ଇ ଅପସନ ନେ 0କେ ଲକ୍ କରିଦେନି, ବୋଲେ 0 ଇନେ ବସିଗଲା। ତାହେଲେ ଦେଖ ପିଲେ, ତାହେଲେ ଛାଡ଼ି ହେଲା କିଏ? ତ ଇନେ 2କେ ବସେଇ ଦେନା, 4କେ, 0କେ ବି ବସାନା, ଆଉ ରହେଲା କିଏ? 3 ରହେଲା, ଏକଲା ବେଟା 3 ରହେଲା। କିଏ ରହେଲା? ଗୁଟେ ହିଁ ରହେଲା। ତ ଇନେ କେତେଟା ଅପସନ ରହେବା, ବସବାର ଚାନ୍ସେସ୍ ଅଛେ? ଗୁଟେ ଅପସନ। ଦେଖ, ମୁଇଁ ଇଟା ବୁଝବାର ଲାଗି ଖାଲି ଜଷ୍ଟ ଇଟା ପ୍ରୋବାବିଲିଟି, ଓକେ ନା? ଇନେ ଆମର ହେଲା ପସିବିଲିଟି ମୁଇଁ ବାହାର କରିଛେଁ ଯେ 1000 ସ୍ଥାନରେ ଇ ଯେନ୍ ଚାରଟା ଅଙ୍କ ଭିତରୁ କିଏ କିଏ ବସି ପାରବେ ନା ତିନଟା ଏକା ଅଙ୍କ ବସି ପାରବେ। ହେଲା, ଯେନ୍ଟା ବି ବସୁନ୍, ମୁଇଁ ଇନେ 2 ବସେଇଛେଁ, ତମେ 4କେ ବି ବସେଇ ପାର, 3କେ ବି ବସେଇ ପାର, ହେନ୍ତା କିଛି ଅସୁବିଧା ନାଇଁ। ଇଟା ବି ସେନ୍ତା, ତମେ ଇନେ 0କେ ବସାଲେ ବି ଚଲବା। ବଟ୍ ଇନେ କାଣା ହେଲା, କିନ୍ତୁ ଇନେ 0 କୌଣସି ହାଲତରେ ଆସି ନାଇଁ ପାରେ, ହଁ କି ନାଇଁ? 1000 ସ୍ଥାନରେ 0 ଆସି ନାଇଁ ପାରେ। ଯଦି 0 ଆସଲା, ତାହେଲେ ତିନି ଅଙ୍କ ବିଶିଷ୍ଟ ସଂଖ୍ୟା ହେଇଯିବା। ତ ଏବେ କ୍ଲିୟର ହେଇଗଲା ସବୁ? ଓକେ। ତ ଏବେ ହଉଛେ ରିଏଲ ଫର୍ମୁଲା ମୁଇଁ ତମକୁ ବତଉଛେଁ, ଶୁନ ପିଲେ। ତ ଇ ଯେନ୍ କ୍ୱେଶ୍ଚିନ୍‌କେ ଦେଖ, ତମକୁ ଏଟା ବୁଝବାର୍ ଲାଗି ଟାଇମ୍ ଲାଗଲା, ବଟ୍ ସମାଧାନ କରବାର୍ ଲାଗି ବହୁତ ଇଜି ହେ। ତାହେଲେ ଟୋଟାଲ କେତେଟା ସଂଖ୍ୟା, ଆମେ ମ୍ୟାକ୍ସିମମ୍ କେତେଟା ସଂଖ୍ୟା ବନେଇ ପାରମା? ତା 3 ଗୁଣନ, ଏଟା ସବୁକେ ଗୁଣନ କରିଦେବା, 3 ଗୁଣନ 3 ଗୁଣନ 2 ଗୁଣନ 1। ଚିନ୍ତା ନାଇଁ କର ପିଲେ, ଯେତେବେଲେ ମୁଇଁ ପଢ଼ାମି ନା, ବହୁତ ବେହତରିନ ହିସାବରେ କନସେପ୍ଟକେ କ୍ଲିୟର କରବାର ଚେଷ୍ଟା କରମି। ଯେହେତୁ ଏଟା କ୍ୱେଶ୍ଚିନ୍‌କେ ସଲଭ କରାହଉଛେ, ମୁଇଁ ଟ୍ରାଏ କରୁଛେଁ ବେଷ୍ଟ ଟୁ ବେଷ୍ଟ ଟିକେ ଏକ୍ସପ୍ଲେନ୍ କରବାର ଲାଗି। ତ ଏଟା ମଲ୍ଟିପ୍ଲାଏ କରିଦିଅ ପିଲେ, 3 ଗୁଣନ 3 କେତେ ରେ ପିଲେ? 9। 9 ଗୁଣନ 2, 18। ଟୋଟାଲ କେତେ ହେଲା? 18। ତ 18 ଅଛେ ଅପସନରେ, D is the correct answer, D. Okay, yes or no, all of you? ହଁ ନା ନାଇଁ? ବୁଝି ପାରଲ କି ନାଇଁ ବୁଝି ପାରଲ? ବୁଝି ପାରଲ ତ? ହଁ, ଆମେ ବୁଝି ପାରନୁ ସାର୍, ବୁଝି ପାରନୁ। ଭିଡିଓ ବି ଲମ୍ବା ହେଇତେଲ ଯାଉଛେ ନା, ବୁଝି ପାରଲ କି ନାଇଁ? ଠିକ୍ ଅଛେ, ତ ଏଟା ପୁରା ସର୍ଟକଟ। ଇଟାକେ ଯଦି ତମେ ଲେଖି ବସିଥିତ, ଯଦି ମନେ କର ଇଟା ଯଦି ମୁଣ୍ଡା ମେଥଡ ଯଦି କରିଥିତ, ଯେନେ 2, ବୁଝିଲ କି, ଏନ୍ତା ଯଦି ଲେଖିଥିତ 2340, ତାପରେ କରିଥିତ 2304, ଏନ୍ତା ଯଦି ଲେଖଲେ କେତେ ଟାଇମ୍ ଲାଗବା ଭାବି ପାରୁଛ ତ? ବହୁତ ଟାଇମ୍ ଲାଗବା। ତ ଇଟା ହଉଛେ ଆମର ମାନେ ବୁଝିଲା କି ନାଇଁ, ଇଟା ପ୍ରୋବାବିଲିଟି ବାହାର, ପସିବିଲିଟି ବାହାର କରାହେଇଛେ ଯେ 1000 ସ୍ଥାନନେ ତିନଟା ସଂଖ୍ୟା ଏକା ବସି ପାରବେ, 0କେ ଛାଡ଼ି କରି। ତାପରେ ଇ ସ୍ଥାନ ମନକେ ଯିଏ ଯେନ୍ ବସଲେ ବି ଆମକୁ ଫରକ ନାଇଁ ପଡ଼ବାର୍। ଇନେ ତିନଟା ସଂଖ୍ୟା ବସି ପାରବେ, ଇନେ ଦୁଇଟା ସଂଖ୍ୟା ବସି ପାରବେ, ଇନେ ଗୁଟେ ସଂଖ୍ୟା ବସି ପାରବେ। ତମେ ମନେ ଆସୁଥିବ ଆଜ୍ଞା, ଇନେ 4 ବସଲା, ଇନେ 3 କାଁ ନାଇଁ ବସାଲେ? ଆରେ ଭାଇ, ଯାହାକେ ବସାଲେ ବି ଇଟା ପସିବିଲିଟି ଲେଖା ହଉଛେ, ହେଲା, ବୁଝି ପାରୁଛ କି ନାଇଁ? ଇଟା ହେନ୍ତା ଜିନିଷ ନାଇଁ ସେ, ଠିକ୍ ଅଛେ? ଠିକ୍ ଅଛେ। ତ ଏଟା ଦେଖ ପରେ କ୍ୱେଶ୍ଚିନ୍, ମସ୍ତ କ୍ୱେଶ୍ଚିନ୍ ଗୁଟେ ଆସିଛେ ଯେ 24ର ସମସ୍ତ ଗୁଣନୀୟକ ମାନଙ୍କର ସମଷ୍ଟି କେତେ ହେବା? ଏଟା ର ଗୁଟେ ଲେଖିଦେବା କଥା ହେଲା। ହେଲା। 24ର ଗୁଣନୀୟକ ମାନଙ୍କର ସମଷ୍ଟି କେତେ ହେବା? 24ର ବେଲେ ପିଲେ ଦେଖ ପିଲେ, ପଣିକିଆ ସବୁ ଆମେ ଏବେ ଲେଖମା ଯେ କେନ୍ କେନ୍‌କ ପଣିକିଆରେ 24 ଅଛେ। ତ ନର୍ମାଲି ଆମେ ଜାନିଛାଁ ସବୁ ଯେ 1କ ପଣିକିଆରେ ବି, ତ 1କ ପଣିକିଆରେ ଅଛେ, 2କରେ ଅଛେ, 3ରେ ଅଛେ, 3 ଅଷ୍ଟା 24, ହେଲା, 4 ଛକ 24, 6 ଚଉ 24, ହେଲା, 7ରେ ନେନା, 8 ତିରି 24, ହେଲା, ତାପରେ 9, 10, 11, 12 ଦୁଣେ 24, 24 ଏକେ 24, ଇଟା କି ନାଇଁ? ତ ଏବେ ଯଦି ଆମେ ମିଶାମା, ଗୁଟେ ଯଦି ଛାଡ଼ିଦେଲେ ଭୁଲ ହେଇଯିବା, ମନେ ରଖିଲ ତ ଏବେ? ତ ଏଇ ଦଶକ ସ୍ଥାନରେ ମିଶେଇଦେମା, 4 2 6, 6 8 14, 14 ଆଉ 6 ମିଶିଲେ କେତେ ହେଲା ରେ? 20, 20 ଆଉ 4 ମିଶିଲେ 24, 24 ଆଉ 3 ମିଶିଲେ 27, 27 ଆଉ 2 ମିଶିଲେ 29, 29 ଆଉ 2 ମିଶିଲେ 30। ଠିକ୍ ଅଛେ କି ନାଇଁ? କେତେ ହେଲା? 30। ତାହେଲେ ରାଇଟ୍ ହ୍ୟାଣ୍ଡ ସାଇଡ୍‌ରେ କିଏ ଅଛେ? 0 ଅଛେ, 0 ପକାନି। ହାତେ କେତେ ରହେଲା? 3 ରହେଲା। ଏବେ ଆମେ ଇଟାକୁ ମିଶାମା, ଦଶକ ସ୍ଥାନରେ କିଏ ଅଛନ୍? 2 ଆର୍ 1 ମିଶିଲେ କେତେ ହେଲା? 3। 3 ଆଉ 3 ମିଶିଲେ କେତେ ହେଲା? 6, 60। 60 ହଉଛେ କରେକ୍ଟ ଆନ୍ସର, ହଁ କି ନାଇଁ? ତ ଇଟା ଦେଖ, ବହୁତ ଇଜି ଅଛେ କ୍ୱେଶ୍ଚିନ୍, ବଟ୍ ମିଶାଲା ବେଲକେ ଏନ୍ତା ମିଶାବାର ଅଛେ, ଗଣି ଗଣି କରି ମିଶାବାର ଅଛେ। ତମେ ଯେନ୍ତା କାଲକୁଲେସନ୍ କେନ୍ତା କରି ଆଡିସନ୍ ଭଲ୍ କରି କରବ, ହେଟା ବି ଆମେ ବହୁତ ବଢ଼ିଆ ସେ ବତାମା, ହେଲା, ବୁଝିପାରଲ କି ନାଇଁ? ବହୁତ ବେହତରିନ ୱେରେ ବତାମା, ହେଲା। କ୍ୱେଶ୍ଚିନ୍ ବହୁତ ଇଜି ଅଛେ, ବହୁତ ବେହତରିନ ଅଛେ, ହେଲା। ତାପରେ ନେକ୍ସଟ କ୍ୱେଶ୍ଚିନ୍ ଆମେ ଯିମା ପିଲେ, ଦେଖ ତ 1ରୁ 50 ମଧ୍ୟରେ କେତୋଟି ମୌଳିକ ସଂଖ୍ୟା ଅଛି? ହେଲା, ମୌଳିକ ସଂଖ୍ୟା ବୋଇଲେ କାହାକେ କହେସନ୍ ପିଲେ? ଯେନ୍ ସଂଖ୍ୟାର ଗୁଣନୀୟକ କାଣା ଥିସି? ଗୁଣନୀୟକ କାଣା ହେଲା ବୁଝ ଟିକେ। ଗୁଣନୀୟକ ହେଲା, ଗୁଣନୀୟକ ଯେନ୍ ସଂଖ୍ୟାର ଗୁଣନୀୟକ 1 ଆଉ ସେ ନିଜେ, ସେ ନିଜେ। ହେଲା, 1 ଥିବା ଆଉ ସେ ନିଜେ ଥିବା, ସେଟା କହେସାଁ ଆମେ କାଣା ହେଲା? ମୌଳିକ ସଂଖ୍ୟା। କାଁ କହେସାଁ? ମୌଳିକ ସଂଖ୍ୟା। ଯେନ୍ତା ଆମର ପିଲେ, ମନେକର 2 ଗୁଟେ ସଂଖ୍ୟା, 2ର ଯଦି ଗୁଣନୀୟକ ବାହାର କର୍ମା କେତେ? 1 ପଣିକା ନେ ଅଛେ, 2 ପଣିକାରେ ଅଛେ, ହେଲା? ତାହେଲେ ଏଇଟା କାଣା ହେଲା? ତାହେଲେ କେତେଟା ରହେଲା? ନା, ଇନେ ଟୋଟାଲ ଦୁଇଟା ରହେଲା। କେତେଟା ରହେଲା? ମାନେ 1 ଗୁଟେ ଅଛେ ଆର୍ ସେ ନିଜେ ଗୁଟେ ଅଛେ। ଠିକ୍ ସେ ବୋଲେ ଆମର ହେଲା 3, 3 ଗୁଟେ ଆମର କାଣା ହେଲା? 1 ପଣିକାରେ ଅଛେ, 3 ପଣିକାରେ ଅଛେ, ମାନେ 1 ଆଉ ସେ ନିଜେ। ବୋଲେ ଏଇଟା ତାର ଗୁଣନୀୟକ କେତେଟା ଅଛେ? ଦୁଇ ଦୁଇଟା ଅଛେ। ମନେକର ଏଇନା 4 ହେଲା, 4 କେନ୍ କେନ୍ ପଣିକାରେ ଅଛେ? 1ରେ ଅଛେ, 2 ପଣିକାରେ ଅଛେ, ଆଉ 4 ପଣିକାରେ ଅଛେ। ତ ଇନେ କେତେଟା ତାର ଗୁଣନୀୟକ ହେଲା ପିଲେ? ନା, ତିନଟା ଗୁଣନୀୟକ ହେଲା। ତ 4 ଗୁଟେ ମୌଳିକ ସଂଖ୍ୟା ନାଇଁ ସେ, ମାନେ ଇଂଲିଶରେ କାଁ କହେସନ୍? Prime number. କାଁ କହେସନ୍? Prime number. Prime ମୌଳିକ ସଂଖ୍ୟା, ବୁଝିହେଲା କି ନାଇଁ? ନାଇଁ କହେସନ୍ ପ୍ରାଇମ ନମ୍ବର। ତ ସେ ଭଳିଆ ଯଦି ଆମେ 5 ସଂଖ୍ୟାର ଦେଖମା, ବୁଝିହେଲା କି ନାଇଁ? 5ର ସେ ଭଳିଆ ଆମର ହେଲା, 5ର ଆମେ କାଉଣ୍ଟ କର୍ମା, 5ର 1 ପଣିକାରେ ଅଛେ 5, ତ 5 ଗୁଟେ ବି ମୌଳିକ ସଂଖ୍ୟା କି ନାଇଁ? ଠିକ୍ ଅଛେ, ଏଟାର ଗୁଣନୀୟକ ଦୁଇଟା ଅଛେ ନା, ହଁ କି ନାଇଁ? ଯଦି ଆମେ 6 କଥା ଦେଖମା, 1 ପଣିକାରେ ଅଛେ, 2 ପଣିକାରେ ଅଛେ, 3 ପଣିକାରେ ଅଛେ, ଆଉ 6 ପଣିକାରେ ଅଛେ। ତ ଇଟା ମୌଳିକ ସଂଖ୍ୟା ହେବା କେଁ? 6 ମୌଳିକ ସଂଖ୍ୟା ନାଇଁ ସେ। ତାହେଲେ ଯଦିଓ ମୌଳିକ ସଂଖ୍ୟା ନାଇଁ ସେ, ତାହେଲେ ଏମାନେ କାଁ ସଂଖ୍ୟା? ଯୌଗିକ ସଂଖ୍ୟା। କାଁ ସଂଖ୍ୟା? ଯେନ୍ ସଂଖ୍ୟାର ଗୁଣନୀୟକ 3 କିମ୍ବା 3ରୁ ଅଧିକ ଥିସି, ତାକେ କହେସନ୍ ଆମେ ଯୌଗିକ ସଂଖ୍ୟା। ହେଲା? ଯେହେତୁ ତ ଇନେ ଆମର କ୍ୱେଶ୍ଚିନ୍ ପଚରେଇଛେ ଯେ 1ରୁ 50 ଭିତରେ କେତେଟା ମୌଳିକ ସଂଖ୍ୟା ଅଛେ। ଯଦି ପିଲେ ଆମେ ଯଦି କମ୍ପ୍ଲିଟ ଯଦି ଗୁଟେ ପରେ ଗୁଟେ ବାହାର କରି ଚାଲମା, ତାହେଲେ ଆମର ବହୁତ ଟାଇମ ୱେଷ୍ଟ ହେବା। ତ ତମକୁ ଗୁଟେ ବେଷ୍ଟ ଜିନିଷ ମୁଇଁ ବତେଇ ଦଉଛେଁ, ଖାଲି ଜଷ୍ଟ ନଲେଜ ଲାଗି ଇଟା କହିଲି। ତ କେନ୍ତା କାଢବ ଦେଖ, 1ରୁ 50 ହେଲା, ଇଟା ମନେ ରଖିଦିଅ। ତାପରେ ହେଲା 51ରୁ 100 ହେଲା। ତ ଇ ଭିତରେ ମୌଳିକ ସଂଖ୍ୟା କେତେଟା ଲେଖା ଅଛନ୍ ମୁଇଁ କହି ଦଉଛେଁ। ହେଲା, ଇଟା ହଉଛେ 1ରୁ 50 ଭିତରେ 15ଟା ମୌଳିକ ସଂଖ୍ୟା ଅଛନ୍। କେତେଟା ମୌଳିକ ସଂଖ୍ୟା ଅଛନ୍? 15ଟା। ଆଉ 51ରୁ 100 ଭିତରେ କେତେଟା? ନା, 10ଟା ମୌଳିକ ସଂଖ୍ୟା ଅଛନ୍। ତ ଟୋଟାଲ ଯଦି ଆମେ ତମକୁ ଯଦି କ୍ୱେଶ୍ଚିନ୍ ପଚରା ଯିବା, ତମକୁ କ୍ୱେଶ୍ଚିନ୍ ଆଉ ନେକ୍ସଟ ଟାଇମ ଯଦି ଯେବେ ବି ପଚରା ହଉଛେ ଯେ 1ରୁ 50 ଭିତରେ କେତେଟା ମୌଳିକ ସଂଖ୍ୟା କହିଲେ 15ଟା, 51ରୁ 100ଟା ଭିତରେ କେତେଟା ମୌଳିକ ସଂଖ୍ୟା ଅଛନ୍? ନା, 10ଟା। ତ ତମକୁ କ୍ୱେଶ୍ଚିନ୍ ପଚରା ହେଲା ଯେ 1ରୁ 100 ଭିତରେ କେତେଟା ମୌଳିକ ସଂଖ୍ୟା ଯଦି ଅଛନ୍ ବୋଲେ ମିଶେଇ ଦେବ, 15 ଆଉ 10 ମିଶେଇ ଦେବ, 25ଟା ମୌଳିକ ସଂଖ୍ୟା ଅଛନ୍। ତମକୁ ଆଉ ବାହାର କରବାକେ ନାଇଁ ପଡ଼େ, ବୁଝିହେଲା କି ନାଇଁ? ଏଟା ମନେ ରଖ, ଏଟା ମନେ ରଖିଦିଅ। ହେଲା, 1ରୁ 50 ପତେ 15ଟା ମୌଳିକ ସଂଖ୍ୟା ଅଛନ୍, 51ରୁ 100 ପତେ ହେଲା 10ଟା ମୌଳିକ ସଂଖ୍ୟା ଅଛନ୍। ଯଦି 1ରୁ 100 ଯଦି ତମକୁ କ୍ୱେଶ୍ଚିନ୍ ପଚରା ଗଲା, ତାହେଲେ 15 ପ୍ଲସ୍ 10, 25, 25ଟା ମୌଳିକ ସଂଖ୍ୟା ଅଛି। Okay, hope all of you clear. ବୁଝି ନାଇଁ ପାରବାର ବୋଲେ, ଦେଖ, ଗୁଣନୀୟକ ବୋଲେ ମନେ ରଖ, ଯେନ୍ ଯେନ୍ ନମ୍ବର ନିଆ ହଉଛେ, ସେ ସେ ନମ୍ବର ମାନେ ସେ ପଣିକାରେ ଡିଭିଜିବଲ ହେଇଯାଉଛନ୍ ଯେନ୍ ସଂଖ୍ୟାଟା, ହେଲା। ଆର ଗୁଣନୀୟକ ଯେନ୍ ଆମର ବାହାର କର୍ମା, ଯେନ୍ ସଂଖ୍ୟାର ମୌଳିକ ସଂଖ୍ୟା କେତେବେଲେ କହେମା ନା, ଯେନ୍ ସଂଖ୍ୟାର ଗୁଣନୀୟକ 1 ଆଉ ସେ ନିଜେ ଥିସି, ସେ ସଂଖ୍ୟା କାଁ କହେସନ୍? ମୌଳିକ ସଂଖ୍ୟା। ବହୁତ ଜିନିଷ ଅଛେ, ବହୁତ ବେହତରିନ ହିସାବ ନେ ପଢ଼ମା, ଧମାକେଦାର ହେଲା, ଖୁବ ମଜା ଲାଗବା, ହେଲା। ବୁଝିପାରଲ କି ନାଇଁ ପିଲେ? ତାପରେ ଦେଖ, ଏଟା ଗୋଟେ ବଢ଼ିଆ କ୍ୱେଶ୍ଚିନ୍ଟା ଆସଲା। କ୍ୱେଶ୍ଚିନ୍ ଦିଆ ହେଇଛେ, କେଉଁ କ୍ଷୁଦ୍ରତମ ସଂଖ୍ୟାକୁ ହେଲା। ବୋରିଂ ହେଇଗଲ ନା କାଇଁ ପିଲେ? କିଛି ନାଇଁ ରେ, ମସ୍ତ ଏନ୍ଜୟ କର୍ମା, ମସ୍ତ ପଢ଼ମା, ହେଲା, ଟେନସନ୍ ନାଇଁ ନିଅ। କାଁ ଥିଲେ ଦେଖ, ଆକ୍ଚୁଆଲି କାଣା ଦେଖ, କ୍ୱେଶ୍ଚିନ୍ ମ୍ୟାଥ୍ ଲାଗ୍ସି କି ବହୁତ ଡିଫିକଲ୍ଟ, ବଟ୍ ବହୁତ ଇଜି ବି ଅଛେ। କନସେପ୍ଚୁଆଲ କ୍ଲାରିଟି ଥିବାର କଥା, କ୍ୱେଶ୍ଚିନ୍ ପ୍ରାକ୍ଟିସ୍ କରବାର ଅଛେ, ଆରାମ ସେ ମ୍ୟାଥର କ୍ୱେଶ୍ଚିନ୍ ଆରାମ ସେ ଇଜିଲି କ୍ରାକ୍ କରି ପାରବ, ହେଲା। ବହୁତ ବଢ଼ିଆ ବଢ଼ିଆ କ୍ୱେଶ୍ଚିନ୍ ଆସୁଛେ, ଏତେ ବି ଟିପିକାଲ ନାଇଁ ସେ, ମନେ ରଖ। ବହୁତ ବେହତରିନ ଟ୍ରିକ୍, ସର୍ଟକଟ୍ ଟ୍ରିକ୍ସ, ଟେକ୍ନିକ୍ସ ମାନେ ବତାମି ତମକୁ, ଯେନ୍ଟା କି ପୁରା ତମକୁ ବହୁତ ବେନିଫିଟ ହେବା, ହେଲା। ତାପରେ ହେଲା, କେଉଁ କ୍ଷୁଦ୍ରତମ ସଂଖ୍ୟାକୁ 12, 16, 20 ଦ୍ୱାରା ଭାଗ କଲେ ପ୍ରତ୍ୟେକ କ୍ଷେତ୍ରରେ ଭାଗଶେଷ 2 ରହିବା ବୋଲି କୁହାହଉଛି, ହେଲା। ତ ସବୁବେଳେ ମନେ ରଖ, ଇ ଟାଇପର ଯଦି କ୍ୱେଶ୍ଚିନ୍ ଆସୁଛେ, ତମେ ଭାଗ କଲେ ଏତ୍କି ଏତ୍କି ସଂଖ୍ୟାରେ ଭାଗଶେଷ ଏତ୍କି ରହିବା, ତ ଇନେ ଦେଖବ ଯେ ଧ୍ୟାନ ଦେବ ଯେ ଇନେ କାଁ ସଂଖ୍ୟା ପଚରାଇଛେ, କ୍ଷୁଦ୍ରତମ ସଂଖ୍ୟା କି ବୃହତ୍ତମ ସଂଖ୍ୟା। ଯେହେତୁ ଇନେ କ୍ଷୁଦ୍ରତମ ସଂଖ୍ୟା ବାହାର କରିଛେ, କାଣା ବାହାର କରବ? ଲସାଗୁ। ପୁରା ଟ୍ରିକ୍ ହେଲା। ଯଦି ଇନା ଯଦି କୁହାହେଇଥିତା ବୃହତ୍ତମ ସଂଖ୍ୟା ଯଦି କହିଥିତା, ତାହେଲେ ଗସାଗୁ ବାହାର କରିଥିତ। ତାହେଲେ ଲସାଗୁ ବାହାର କର୍ମା, କାହାକେ ବାହାର କର୍ମା ନା 12, 16, 20। ଠିକ୍ ଅଛେ? 12, 16, 20। ତ ଏନେ ଲସାଗୁ କହେଲେ ସବୁ ଲୋକ୍ ଜାନିଛ ଯେ ଏନ୍ତା ଗୁଟେ ସଂଖ୍ୟା ଚୁଜ୍ କର୍ମା, ଯେନ୍ତା କି 12 ବି ସେ ପଣିକିଆରେ ଆସୁଥିବା, 16 ବି ସେ ପଣିକିଆରେ ଆସୁଥିବା, 20 ବି ସେ ପଣିକିଆରେ ଆସୁଥିବା। ତ ପହେଲା ଆମେ ଯେତେବେଳେ ବି ଆମର ଲସାଗୁ କାଢୁଛ ପିଲେ, ଦୁଇ କର ଟେବୁଲରୁ ସବୁବେଳେ ମନେ ରଖବ, ହେଲା। ପଣିକିଆ କେନ୍ତା ମନେ ରଖବ, ତାର ସର୍ଟକଟ ଟ୍ରିକ୍ ବି ବତାମା, ଚିନ୍ତା। ଦୁଇ କର ମୁଇଁ ନେଲି ମନେକର 2, ଦୁଇ କର ପଣିକିଆରେ କେନ୍ତା ଅଛେ ପିଲେ ଦେଖ, 2 ଛକ 12, 2 ଅଷ୍ଟା 16, 2 ଦଶା 20, ତମକୁ ଜାନବାର ଲାଗି ଲେଖିଛେଁ, ହେଲା। ଦେଖ। ତ ଇନେ ଦେଖ ପିଲେ, ଦୁଇ କ ପଣିକିଆରେ ଆମେ ଯେନ୍ ଲସାଗୁରେ ଯେନ୍ ଲେଖମା, ଇ ମିଡିଲଟାକେ ଲେଖମା, ବୁଝିହେଲା କି ନାଇଁ? ତ ଦେଖ, 2 ଛକ 12, 2 ଅଷ୍ଟା 16, 2 ଦଶା 20, ଠିକ୍ ଅଛେ କି ନାଇଁ? ସେ ବେଲେ ଆମର ହେଲା ଦୁଇ କ ପଣିକିଆ, ଦୁଇ କ ପଣିକିଆ ଆର୍ ଥରେ ଯିବା କି ନାଇଁ? ଆରାମ ସେ ଯିବା। ଦୁଇ କରେ ମୁଇଁ ଲେଖି ପାରମି କି ନାଇଁ? 2 ତିରି 6, 2 ଚାଉ 8, 2 ପଞ୍ଚା 10, ଠିକ୍ ଅଛେ କି ନାଇଁ? ତ ଦେଖ, ଆମେ ଯେତେ ବି ଲେଖୁଛାଁ ଇନେ ସବୁ ମିଡିଲ, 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 ମିଡିଲ ସଂଖ୍ୟାକେ ଲେଖୁଛାଁ କି ନାଇଁ? ଦେଖ, ଓକେ। ତ ହେଲା 2 ତିରି 6, 2 ଚାଉ 8, 2 ପଞ୍ଚା 10, ଆର୍ ଯିବା କେରେ ଏନ୍ତା କୌଣସି ପଣିକିଆ ନାଇଁ ନା, ଯେନ୍ତା କି 3, 4, 5 ଯିବା, ହେଲା। ତାହେଲେ ଲସାଗୁଟା କାଣା ହେବା? ଲସାଗୁ ଇକ୍ୱାଲ ଟୁ, ଇଟାକେ ଆମେ ସବୁ କାଁ କର୍ମା? ସବକୁ ଗୁଣନ କର୍ମା। କାଁ କର୍ମା? ସବକୁ ଗୁଣନ କରିଦେମା। ତ 2 ଗୁଣନ 2 ଗୁଣନ 3 ଗୁଣନ 4 ଗୁଣନ 5, ଯାହା ଅଛେ ସବକୁ ଗୁଣନ କର୍ମା, ଠିକ୍ ଅଛେ? ତ ମନେ ଆସୁଥିବ ଯେ ଆଜ୍ଞା ଏଡ଼େ ବଡ଼ ଗୁଣନ ଗୁଟେ ହେଇଗଲା ନା, ଭିଡ଼ ହେଇଯିବା। କିଛି ନାଇଁ ସେ ବୋ ପିଲେ। ଦେଖ, 2 ଦୁଣେ 4 ହେଲା, 4 ତିରି 12, 12 ଚଉ 48, 48 ପଞ୍ଚା। ଯଦି ମନେ କର ନାଇଁ କରି ପାରବାର୍, କେନ୍ତା କରବ ପିଲେ? ଦେଖ, ତମକୁ ବଢ଼ିଆ ଜିନିଷ ବତଉଛେଁ। ଏନ୍ତା ଯଦି ନାଇଁ କରି ପାରୁଛ, ତାହେଲେ କେନ୍ତା ଗୁଣନ କରବ? ଓକେ, ତ ମୁଇଁ ଇଟାକେ ପାର୍ଟ ପାର୍ଟ କରିଦେନି, ଏତ୍କି ଗୁଟେ କରିଦେନି, ଆଉ ଏତ୍କି କେ କରିଦେନି, 5କେ ଛାଡ଼ି ଦେଇଥୁ, ହେଲା। 2 ଦୁଣା କେତେ ହେଲା? 4, ଠିକ୍ ଅଛେ। 4, 3 ଚଉ 12, 5କେ 5 ଛାଡ଼ିଦେନି, ଠିକ୍ ଅଛେ କି ନାଇଁ? ତମେ ଯଦି ନାଇଁ ଜାନବାର୍ ଗୁଣନ କରି ଏକା ସାଙ୍ଗେ, ଏନ୍ତା କରବ। ତାପରେ ଆଉ ଟିକେ ଇଜି କରିଦଉଛେଁ। ଦେଖ, ମୁଇଁ ପହେଲା ଇ ଦୁଇଟାକେ ଗୁଣନ କରିଦଉଛେଁ, ହେଲା। 4କେ ମୁଇଁ ରଖିଦେନି, 12 ପଞ୍ଚା 60, ଠିକ୍ ଅଛେ କି ନାଇଁ? ତ ଆରାମ ସେ 40 ଆଉ 60କେ ଗୁଣନ କରିପାରବ କି ନାଇଁ? 6 ଚାଉ 24, 240, ହଁ କି ନାଇଁ? ଟୋଟାଲ ଆମର ଲସାଗୁ କେତେ ହେଲା? 240, ହଁ କି ନାଇଁ? 240 ହେଲା ତାର ଲସାଗୁ। କିନ୍ତୁ ସେ କାଣା କହୁଛେ ପିଲେ ନା, ଭାଗଶେଷ 2 ରହେବା ବୋଲିକରି କହୁଛେ ସେ। କାଁ କହୁଛେ ନା, ଭାଗଶେଷ 2 ରହେବା ବୋଲି କହୁଛେ। ତାହେଲେ ଆମେ ଇନେ କାଣା କର୍ମା? ଟିକେ ଏକ୍ସଟ୍ରା ଦିମାଗ ଲଗ। ତ ଇନେ ଆମେ ଯେହେତୁ କ୍ଷୁଦ୍ରତମ ସଂଖ୍ୟା କହିଛେ କି ନାଇଁ, ତ ସବୁବେଳେ ମନେ ରଖ, ଲସାଗୁ ଯେତ୍କି ଆସବା, ବୁଝିଲା କି ନାଇଁ, 240 ପ୍ଲସ୍ ଭାଗଶେଷ କେତେ ଆସୁଛେ? 2 କି ନାଇଁ? 2କେ ମିଶାଇ ଦିଅ, 242। 242 ହଉଛେ ସେ ସଂଖ୍ୟା, ଯେନ୍ ସାନ ସଂଖ୍ୟାଟା ଯଦି ଆମେ 12 ଦ୍ୱାରା, 16 ଦ୍ୱାରା, 20 ଦ୍ୱାରା ଯଦି ଆମେ ହରଣ କର୍ମା, ତାହେଲେ ଭାଗଶେଷ 2 ରହେବା। ଟେଷ୍ଟ କରି ଦେଖମା କେଁ? ଦେଖ, ଟେଷ୍ଟ କରିଦଉଛେଁ ମୁଇଁ। ଦେଖ ନା, 242 ସାଙ୍ଗେ ମୁଇଁ ହରଣ କରୁଛେଁ, ଏଇଟା ଟିକେ ଇରେଜ କରିଦଉଛେଁ, ହେଲା। ଟେଷ୍ଟ କରିନା ଦେଖଉଛେଁ, ହେଲା। ଦେଖ, 242 ହଉଛେ ସେ ସଂଖ୍ୟାଟା, ଇନା 12ରେ କର କି 16ରେ କର କି 20ରେ ବି କର। ତମେ କହେବ, ନାଇଁ ଆଜ୍ଞା, 12 ନେ କରିକିନା ଟିକେ ଦେଖଉନ୍। ଠିକ୍ ଅଛେ, ମୁଇଁ କରିକିନା ଦେଖଉଛେଁ। 12 ଦୁଣେ 24, ଠିକ୍ ଅଛେ କି ନାଇଁ? 0 ଆସଲା, 2 ଓହ୍ଲାଲା କି ନାଇଁ? ଆର୍ ଯିବା କେରେ, 12 ଶୂନେ 0, 2 ଓହ୍ଲାଲା କି ନାଇଁ? ଦେଖ, ଭାଗଶେଷ କେତେ ରହେଲା? 2 ରହେଲା କି ନାଇଁ? ଏନି ଡାଉଟ୍? ଆରାମ ସେ ଦେଖ, ପୁରା ବୁଝି ପାରଲ। ସେ ଭଳିଆ ଯଦି କହେବ, ଆଜ୍ଞା, ଆପଣ ତ 12କେ କଲେ, ଯଦି ମନେକର 16 କରିଥିଲେ କେନ୍ତା ହେଇଥିତା? ସେମ୍, କିଛି ଅସୁବିଧା ନାଇଁ। ମନେକର 16କେ ଯଦି ମୁଇଁ ନେଇକରି କରମି, କେତେ ହେଲା? 242, ଠିକ୍ ଅଛେ। 16କ ପଣିକିଆରେ କେତେ? ଡବଲ ଯିବା କି ନାଇଁ? 16 ଏକେ 16। 14ରୁ 6 ଗଲେ କେତେ ପିଲେ? 8 ରହେଲା। ତାପରେ ହେଲା 2। ତାପରେ କେତେ ଯିବା? 16 ପଞ୍ଚା 80, ହଁ କି ନାଇଁ? ତ ରହେଲା କେତେ? 2। ସେମ୍। ତ ବୁଝିପାରଲ ନାଇଁ? 242 ହଉଛେ ସେ ସଂଖ୍ୟାଟା ଯେନ୍ଟା କି 12 କିମ୍ବା 16 କିମ୍ବା 20 ନେ ଯାର୍ ସାଙ୍ଗେ ବି ହରଣ କର୍ମା, ଇ 242 ସାଙ୍ଗେ ବୋଲେ ଭାଗଶେଷ 2 ରହେବା। ଓକେ, ତ correct answer is D is the correct answer, ହଁ କି ନାଇଁ? D ହଉଛେ ଆମର କରେକ୍ଟ ଆନ୍ସର ହେବା। ଓକେ, ଭିଡିଓ ଲମ୍ବା ହେବାକେ ଯାଉଛେ, ଟେନସନ୍ ନାଇଁ ନିଅ, ଘଣ୍ଟେ କ୍ରସ୍ କରିଯିବା ବୋଧେ। ଓକେ, କିନ୍ତୁ ଭିଡିଓର ଲାଷ୍ଟ ଯାଏଁ ଦେଖବାର୍ ଲାଗି ଚେଷ୍ଟା କରବ ପିଲେ, ହେଲା, କେହି ବି ସ୍କିପ୍ କରିକିନା ନାଇଁ ଯିବ। କ୍ୱେଶ୍ଚିନ୍ କାଣା କହୁଛେ? ଦୁଇ ଅଙ୍କ, ତିନି ଅଙ୍କ, ଚାରି ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା ମାନଙ୍କର ଯୋଗଫଳ। ଓକେ, ଏଟା ଆମର ଯୋଗଫଳ ବାହାର କରବାର ଅଛି। ଆଉ ଗୁଟେ କାଣା ଦେଇଛେ? ତିନି ଅଙ୍କ, ଚାରି ଅଙ୍କ, ପାଞ୍ଚ ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟା ମାନଙ୍କର ଯୋଗଫଳ ବାହାର କର ବୋଲି କହିଛେ। ତାହେଲେ ଆମର ହେଲା ବୃହତ୍ତମ ସଂଖ୍ୟା ଗୁଟେ ଆଡ଼େ ବାହାର କର୍ମା। କାଁ କର୍ମା ନା ବୃହତ୍ତମ ବୃହତ୍ତମ ସଂଖ୍ୟା, ଆଉ ଗୋଟେ ହେଲା କ୍ଷୁଦ୍ରତମ ସଂଖ୍ୟା। ହେଲା, ବୃହତ୍ତମ ଆଉ କ୍ଷୁଦ୍ରତମ। ତ ବୃହତ୍ତମ, ଦୁଇ ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା କେତେ ରେ ପିଲେ? ଦୁଇଟା 9। ତିନି ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା କେତେ ହେଲା? ନା ତିନିଟା 9। ହେଲା, ଚାରି ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା କେତେ? ନା ଚାରିଟା 9। ଠିକ୍ ଅଛେ। ତାପରେ ହେଲା ଦୁଇ ଅଙ୍କ, ଶୁଣ, ହଁ, ଚାରି ଅଙ୍କ ବିଶିଷ୍ଟ ବୃହତ୍ତମ ଯୋଗଫଳ ହେଲା ତିନି ଅଙ୍କ ବିଶିଷ୍ଟ, ତିନି ଅଙ୍କ, ଚାରି ଅଙ୍କ, ପାଞ୍ଚ ଅଙ୍କ। ତିନି ଅଙ୍କ ବୋଇଲେ କେନା? 1ରେ କେତେଟା ଶୂନ ରେ? ଏ ପିଲେ, 1ରେ କେତେଟା ଶୂନ? ବୁଝିପାରିଲ କି ନାଇଁ? 1ରେ ଦୁଇଟା ଶୂନ। ତାପରେ ହେଲା ଚାରି ଅଙ୍କ ହେଲା 1ରେ ତିନିଟା ଶୂନ, କ୍ଷୁଦ୍ରତମ ସଂଖ୍ୟା। ପାଞ୍ଚ ଅଙ୍କ ହେଲା 1ରେ ଚାରିଟା ଶୂନ। ହଁ କି ନାଇଁ? ଇଟା ହଉଛେ କଥା ହେ। ତ ଆମେ ଏବେ ମିଶାବାର ଅଛେ, ହଁ କି ନାଇଁ? ମିଶାମା ଆର୍ ମାଇନସ୍ କରିଦେମା, ଠିକ୍ ଅଛେ କି ନାଇଁ? ତ ଯଦି ସର୍ଟକଟ୍ ଟ୍ରିକ୍ ଯଦି ବତାମି, ତାହେଲେ ଦେଖ, ଇଟାକେ ମୁଇଁ ଆରେଞ୍ଜ କରିକିନା ଲେଖିଦେମି 1, ଏନ୍ତା କାଲକୁଲେସନ୍ କରବ। ମୁଇଁ ବତାମି ହେଲା ସର୍ଟକଟ୍ରେ କେନ୍ତା କରବ। ଇନା ଯେହେତୁ ବେଶୀ ଇଏଟା ନାଇଁ କରାବାର ମୁଇଁ ତମକୁ, ହେଲା, 100 ଏନ୍ତା ଆରେଞ୍ଜ କରିକିନା ସବୁ ଲେଖବ ହେଲା, 0 0 0 0 0 1 1 1, ଠିକ୍ ଅଛେ। ଇଟା ହଉଛେ ଆମର କ୍ଷୁଦ୍ରତମ ସଂଖ୍ୟା ମିଶାଲାଟା ହେଲା। ତ ବୃହତ୍ତମ ସଂଖ୍ୟାର ଯଦି ଆମେ ମିଶାମା, ମୁଇଁ ଆରେଞ୍ଜ କରିକିନା ଲେଖି ଦଉଛେଁ, ଦେଖ, ହେଲା, ବୁଝିହେଲା କି ନାଇଁ? 99, 9 9 9 9 9 9 9, ତିନି ଅଙ୍କ, ଚାରି ଅଙ୍କ, ଠିକ୍ ଅଛେ। 9 9 18, 9 କେତେ ହେଲା? ସବୁ ମିଶେଇ ଦିଅ ପିଲେ। ଇଟାକେ ଆଉ ସର୍ଟକଟ୍ରେ ବି ମିଶେଇ ହେବା, ହେଲା, ବହୁତ ଇଜିରେ ହେବା। 9 9 18, 18 ଆର କେତେ? 9 8 17, 27, 2 ହାତେ ରହେଲା। ସେ ଭଳିଆ 9 9 18, 9 ତିରି କେତେ ହେଲା? 27, 27କେ 28, 29। 9 9 18, 18 2 କେତେ ହେଲା? 20। ତାପରେ 9 2 11, ଏତ୍କି ହେଲା କି ନାଇଁ? ସେ କହିଛେ ଯୋଗଫଳ ଠାରୁ କେତେ କମ୍ ବା ବେଶୀ। ତାହେଲେ ଆମେ ମିଲିଗଲା ଆମକୁ ପିଲେ, ନା ଏବେ ମାଇନସ୍ କର୍ମା, ଏତ୍କିରୁ ଏତ୍କି ମାଇନସ୍ କର୍ମା, ହେଲା। ଇଟା କେତେ ହେଲା? 11,100, ଇଟା ହେଲା 11,097, ଠିକ୍ ଅଛେ। ତ ମୁଇଁ ଇଟା ଲିଭେଇ ଦଉଛେଁ, ଇରେଜ୍ କରିଦଉଛେଁ ପିଲେ। ତ 11,100 ଆଉ 11,097। ଓକେ, 10ରୁ 7 ଗଲେ କେତେ ହେଲା? 3। ଏଟା 9ରୁ 9 ଗଲେ 0। ତ ଟୋଟାଲ କେତେ କମ୍, କେତେ ବେଶୀ? ୟେସ୍ ଅର୍ ନୋ? କେତେ କମ୍, କେତେ ବେଶୀ? ମୁଁ ଆନ୍ସର ବାହାର କରିଦେଲି ନା, ତମେ କୁହ କେତେ କମ୍, କେତେ ବେଶୀ? ମାନେ ଇନେ କାହାର ବିଷୟରେ କୁହାହେଇଛେ ନା ବୃହତ୍ତମ ସଂଖ୍ୟା ବିଷୟରେ ପହେଲା ଚର୍ଚ୍ଚା କରାହେଇଛେ, ନା ବୃହତ୍ତମ ସଂଖ୍ୟାକେ କ୍ଷୁଦ୍ରତମ ସଂଖ୍ୟା ସାଙ୍ଗେ କମ୍ପେୟାର କରାହେଇଛେ। ତାହେଲେ ବୃହତ୍ତମ ସଂଖ୍ୟା କ୍ଷୁଦ୍ରତମ ସଂଖ୍ୟା ଠାରୁ କେତେ କମ୍? କେତେ କମ୍? 3 କମ୍। ହଁ କି ନାଇଁ? କେତେ କମ୍? 3 କମ୍। B is the correct answer. କାଣା ପିଲେ? 3 କମ୍ ହଉଛେ, B ହଉଛେ ଆମର correct answer. Yes or no? B ହଉଛେ ଆମର କରେକ୍ଟ ଆନ୍ସର। ଭିଡିଓ ଲମ୍ବା ହଉଛେ ହେଲା, ବଟ୍ ଆମର ଟାର୍ଗେଟ ହେଲା ମ୍ୟାଥର ସବୁ କ୍ୱେଶ୍ଚିନ୍, 15ଟା କ୍ୱେଶ୍ଚିନ୍ ସଲଭ କର୍ମା, ହେଲା। ଏଇ ଭିଡିଓରେ ଫାର୍ଷ୍ଟ ଟୁ ଲାଷ୍ଟ ଯାଏଁ 15ଟା କ୍ୱେଶ୍ଚିନ୍ ଆମେ ସଲଭ କର୍ମା, ବୁଝିପାରିଲ ତ? ଖାଲି ନା କିଛି ନାଇଁ ନା, ଦୁଇ ଅଙ୍କ, ତିନି ଅଙ୍କ, ଚାରି ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା ବାହାର କରିଦେନି, ମିଶେଇ ଦେନି। ତାପରେ ହେଲା ତିନି ଅଙ୍କ, ଚାରି ଅଙ୍କ ଆଉ ପାଞ୍ଚ ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟାକେ ମିଶେଇ ଦେନି, ତାପରେ ଫେଡ଼ାନ କରିଦେନି, ହେଲା। ତ ଇଟା ଦେଖ ପିଲେ, ବଢ଼ିଆ କ୍ୱେଶ୍ଚିନ୍ଟା। ଇନେ ଦିଆ ହେଇଛେ ଆଠଟି ପେନସିଲର ମୂଲ୍ୟ ମିଶି 228 ଟଙ୍କା, ହେଲା। ସେ ଭଳିଆ ଆମର ହେଲା 15ଟା ପେନସିଲ ଆଉ ଆଠଟା କଲମର ମୂଲ୍ୟ ମିଶିକରି ହେଲା 186 ଟଙ୍କା। ତାହେଲେ ଗୋଟିଏ କଲମ ଆଉ ଗୋଟିଏ ପେନସିଲର ମୂଲ୍ୟ କେତେ ହେବା ବୋଲି କହୁଛେ, ହେଲା। ବୁଝିହେଲା କି ନାଇଁ? ତ ଏଇନା ଆମର ହେଲା, ଆମର କଲମକେ ମୁଇଁ ମନେକର ପେନ୍, ପେନ୍ ବୋଲେ ତ ଜାଣିଛ ପିଲେ, ହେଲା। ମନେକର 15ଟା କଲମ, ହେଲା, 15ଟା କଲମ ଓ ଆଠ କାଣା ହେଲା? ପେନସିଲ। ପେନସିଲ ମିଶେଇକରି କେତେ ହେଲା? 228, ଠିକ୍ ଅଛେ। ସେ ଭଳିଆ ଆମର ହେଲା 15ଟା କାଣା ହେଲା? ପେନସିଲ। 15ଟା ପେନସିଲ ଓ ଆଠଟା କାଣା ହେଲା? କଲମ। ଚିହ୍ନି ପାରୁଛ ତ ପିଲେ? କଲମ। ହେଲା, ମିଶେଇକରି କେତେ ହେଲା ନା ଟୋଟାଲ ହେଲା 186। ଠିକ୍ ଅଛେ ନା ନାଇଁ? ଓକେ, ତ ଟୋଟାଲ ଆମର ହେଲା ପ୍ରାଇସ୍ କେତେ ହଉଛେ ରେ ଟୋଟାଲ? ନା 8 6 14, 8 2 10, 1 11, 2 1 3 1 4। ଟୋଟାଲ ହେଲା 414 ଟଙ୍କା, ହଁ କି ନାଇଁ? ଟୋଟାଲ ପ୍ରାଇସ୍ କେତେ ହଉଛେ ପିଲେ? ନା 414 ଟଙ୍କା ହଉଛେ ତାର ପ୍ରାଇସଟା ହେଲା। ତ କେତେଟା ନା ମିଶେଇ ଦଉଁ, ନା ଟୋଟାଲ ହେଲା ଦେଖ, ନା କ୍ରସ୍ ଏନ୍ତା ଦିଆ ହେଇଛେ, ଦେଖ ଦେଖ କେନ୍ତା ଷ୍ଟାଇଲ ମାରିକରି ଲେଖା ହେଇଛେ। ତାହେଲେ କେତେଟା କଲମ କେତେଟା? ନା 15 8 କେତେ ହେଲା? 8 5 13, 23ଟା, 23ଟା କଲମ ଆଉ କେତେଟା ପେନସିଲ? 23ଟା ପେନସିଲ। ହେଲା, ମାନେ 23ଟା କଲମ ଆଉ ହେଲା, ତ ଏତ୍କି ଆମର କାଣା ହେଲା ନା ଦେଖ ପିଲେ, ଏନେ 23, 23, 23 ଅଛେ କି ନାଇଁ? ତ ଦେଖ, 23ଟା କଲମ ବି ଆର୍ 23ଟା ପେନସିଲ ବି କାଢ଼ବାର୍ ଲାଗି କୁହାହେଇଛେ, ହେଲା। ଆମର କେତେ ହେଲା ନା 414 ଅଛେ। ତ ଇମାଜିନ କର ପିଲେ, ଯଦି ଇ କ୍ୱେଶ୍ଚିନ୍ଟା ଆମର ଆସଲା, ତାହେଲେ ଏକଟି କଲମ ଆଉ ଏକଟି ଇଏଟାର ଯଦି ଆମେ କହେମା, ଗୁଟେ କଲମ ହେଲା, ଗୁଟେ କଲମ, ଏକଟି କଲମ ହେଲା, ଗୁଟେ କଲମ ଓ ଗୁଟେ ପେନସିଲ। ହେଲା, ଯଦି ମନେକର ଗୁଟେ କଲମ ଗୁଟେ ପେନସିଲ ଯଦି ଆମେ କାଢ଼ମା, ତାହେଲେ କେତେ ହେବା? ଇଟା 414, ଟୋଟାଲ ଆମର କେତେ ହେଲା? 414କେ ଆମେ କାଁ କର୍ମା? ଡିଭାଇଡ କର୍ମା 23 ସାଙ୍ଗେ। ତ ଯେତେ ହେବା ନାଇଁ କେଁ, ସେଟା ହଉଛେ ଆମର ହେଲା କାଣା ହେବା ନା ତାର ଆନ୍ସର ହେବା, ହେଲା। ବୁଝିପାରଲ କି ନାଇଁ? କନଫ୍ୟୁଜନ ରହେବା। ହେଲା, ଇନ କ୍ୱେଶ୍ଚିନ୍ ଦେଇଛେ ହେଲା ଚତୁର୍ଥାଂଶ ହେଲା। ଚତୁର୍ଥାଂଶର ଅର୍ଥ କେତେ ରେ ପିଲେ? 1/4 ହେଲା, ବୁଝିଲା? 8ର 1/4 ହେଲା, ମାନେ 8ର, ର ଅର୍ଥ କାଣା ହେଲା? ଗୁଣନ। 8 ଗୁଣନ 1/4। ଆଉ 8ର 3/4 ହେଲା। 8, ର ଅର୍ଥ ହେଲା ଗୁଣନ, 3/4 ମିନ୍ସ ହେଲା 3/4। ଠିକ୍ ଅଛେ? ତ ଏଇଟା କେତେ ଆସିଲା? ଏନ୍ତା ଯଦି କାଟି ନାଇଁ ପାରୁଛ ବୋଲେ ଆଉ ଟିକେ ଇଜି ୱେରେ କହିଦଉଛେଁ। ଏଟା ଗୁଣନ ହେବା କେତେ ହେଲା? 8 ବାଇ 4, 4 ଦୁଣେ 8, 2 ଆସଲା। ସେ ଭଳିଆ ଆମର ହେଲା 4 ଦୁଣେ କେତେ ହେଲା? 2, ଏଟା କେତେ ହେଲା? 6। ଠିକ୍ ଅଛେ? ତାହେଲେ ଆମର କହୁଛେ ଯେ 8ର 1/4 ଆଉ 8ର 3/4 ଠାରୁ କେତେ କମ୍ ବା କେତେ ବେଶୀ? ତ ଏଇଟା ଡିଫରେନ୍ସ କାଢ଼ି ଦିଅ, ମାନେ ଏଇଟା ହଉଛେ 6, ଏଇଟା ହଉଛେ 2 ଅଛେ। ତ ଦେଖ ପିଲେ, 6 ମାଇନସ୍ 6 ମାଇନସ୍ କେତେ କରବ? 2 କଲେ କେତେ ହେଲା? 4। ୟେସ୍ ଅର୍ ନୋ? ତାହେଲେ କାଣା ହେବା ପିଲେ କୁହ? 4 କମ୍ 4 ବେଶୀ କାଣା ହେବା? ହଁ କି ନାଇଁ? ତାହେଲେ 4 କମ୍ ହେବା। କାଏଁଥିର୍ ଲାଗି ନା ଇ କାଣା ହଉଛେ? କମ୍ ହଉଛେ ନା। ପହେଲା ଇ ବିଷୟରେ କୁହାହେଇଛେ, 8ର 1/4 ବିଷୟରେ କୁହାହେଇଛେ ନା। ତାହେଲେ 8ର 1/4 ହେଲା, ବୁଝିଲ, 8 ଇଣ୍ଟୁ 1/4। ତ ଇ ଯେନ୍ ଇ 6ଟା କାଣା 2ରୁ ବଡ଼ ନା, ତ ଇ ଯେନ୍ ପହେଲାଟା କାଣା ହଉଛେ? 4 କମ୍ ହେବା ହେଲା, ବୁଝିପାରିଲ? 4 କମ୍ ହବ। କମ୍ କେନେ ଅଛେ ରେ? A is the correct answer, 4 କମ୍ ହେବା ହେଲା। ତାପରେ ନେକ୍ସଟ କ୍ୱେଶ୍ଚିନ୍ଟା ଦେଖ, ବହୁତ ବଢ଼ିଆ କ୍ୱେଶ୍ଚିନ୍ଟା ଗୁଟେ ଆସିଛେ। ବଢ଼ିଆ ବଢ଼ିଆ କ୍ୱେଶ୍ଚିନ୍ ହେଲା, ନିଆ ହେଇଛେ। ତମେ ଡିଜିଟାଲ ସମ୍ ଇଏ ମେଥଡ଼ରେ ବି କରିପାରବ, କିଛି ନାଇଁ। ଲମ୍ବା ଟିକେ ଭିଡ଼ିଓ, ଯେହେତୁ ଫାର୍ଷ୍ଟ ଭିଡ଼ିଓଟା ଲମ୍ବା ହେଇଯାଇଛେ। ହେଲା, ଏକ ଅଫିସ ଦୈନିକ 10 AM, ହେଲା, 10 AM 4 PM ପର୍ଯ୍ୟନ୍ତ ଖୋଲା ରହେ, ହେଲା, ଠିକ୍ ଅଛେ, ଖୋଲା ରହେ, ହେଲା। ଯଦି ଚା ପାନ ବିରତି 30 ମିନିଟ୍ ହୁଏ, କଣ କଟି କୁଟା ଯାଇଛି କ୍ୱେଶ୍ଚିନ୍ଟା। ଠିକ୍ ଅଛେ, କିଛି ଅସୁବିଧା ନାଇଁ। ହେଲା, ଯଦି ଚା ପାନ ବିରତି 30 ମିନିଟ୍ସ ହୁଏ, ତେବେ ଦୈନିକ କାର୍ଯ୍ୟ ସମୟ କେତେ? ତାହେଲେ କାମ କେତେ ଟାଇମ୍, କେତେ ଘଣ୍ଟା କରୁଛନ୍ ବୋଲି ମନେ ରଖ। ତ ଇନେ ଆମର ଇଣ୍ଟରଭାଲ ବାହାର କରିଦେମା। 10 AM ବୋଲେ ସକାଲର 10ଟା AM ରୁ 12 ବଜା ପତେ ଗୁଟେ ମନେ ରଖ, 12ଟା ନୁନ୍, ମଧ୍ୟାହ୍ନ, ହଁ କି ନାଇଁ? 12 ନୁନ୍ ପତେ ଗଲା। ତାପରେ ଆଉ ଗୁଟେ ଆମେ ବାହାର କର୍ମା ନା 12 ନୁନ୍ ରୁ, 12ଟା ମଧ୍ୟାହ୍ନ ନୁ ବାହାର କର୍ମା ଯେ 4 PM ପତେ। ତ ଗଣି ଦିଅ ପିଲେ, 12, ଇନଟା ତଲଟା ହିସାବ କର, କେତେ ହଉଛେ? 12 କେ 1, 2, 3, 4, ଇଟା ହଉଛେ କେତେ ହେଲା? 4 ଘଣ୍ଟା। 4 ଘଣ୍ଟା, ଠିକ୍ ଅଛେ। ତାହେଲେ ହେଲା 10ଟାରୁ ଆମର 4ଟା, ହଁ କି ନାଇଁ? କିନ୍ତୁ ଇନା କ୍ୱେଶ୍ଚିନ୍ କାଣା ଦିଆହେଇଛେ ଖୋଲାରେ? ଯଦି ଚା ପାନ ବିରତି 30 ମିନିଟ୍ ହୁଏ, ମାନେ ଇ ଯେନ୍ ମଝିରେ 30 ମିନିଟ୍ଟା ଗ୍ୟାପ୍ ରହେବା, ହେଲା, ଠିକ୍ ଅଛେ। ତ 10ରୁ 12 ହେଲା କେତେ? 10 କେ 11, 12, ଇଟା କେତେ ହେଲା? 2 ଘଣ୍ଟା, ହଁ କି ନାଇଁ? ଟୋଟାଲ ହଉଛେ କେତେ ଘଣ୍ଟା ପିଲେ? ନା 6 ଘଣ୍ଟା। 6 ଘଣ୍ଟା କି ନାଇଁ? 6 ଘଣ୍ଟା ଭିତରୁ କାଁ ହଉଛେ? 30 ମିନିଟ୍ ପଲାଲା। କାଁ ହେଲା? 30 ମିନିଟ୍। 6 ଘଣ୍ଟା, 6 ଘଣ୍ଟାରୁ କାଁ କର୍ମା? 30 ମିନିଟ୍ ପଲାବା। 30 ମିନିଟ୍କେ ଯଦି ମାଇନସ୍ କରିଦେମା, ତ କେତେ ରହେବା ପିଲେ? ତ ଆମେ ସବୁ ଲୋକ୍ ଜାନିଛାଁ ଯେ 1 ଘଣ୍ଟା ସମାନ କେତେ? 1 ଘଣ୍ଟା ସମାନ 60 ମିନିଟ୍ସ। ହେଲା, 60 ମିନିଟ୍ କି ନାଇଁ? ହଁ କି ନାଇଁ? 1 ଘଣ୍ଟା ସମାନ 60 ମିନିଟ୍ସ। ଯଦି ମନେ କର 30 ମିନିଟ୍ ଯଦି ମାଇନସ୍ ହେଇଗଲା, ତାହେଲେ କେତେ ରହେବା? 30 ମିନିଟ୍ସ ରହେବା କି ନାଇଁ? ତ ମନେ କର ଇଟା କେତେ ରହେଲା ପିଲେ? 6 ଘଣ୍ଟା। 6 ଘଣ୍ଟାରୁ ଆମେ ମାଇନସ୍ କରିଦିଅ। ଇଟା ଯଦି ମୁଇଁ ଚାହେମି, ଇଟା ମିନିଟ୍ରେ କନଭର୍ଟ ନାଇଁ କରେ ନା, ହେଲା। ଇଟାକେ ମୁଇଁ ଟୋଟାଲ କେତେ ହେଲା? 5 ଘଣ୍ଟା। 5 ଘଣ୍ଟା 30 ମିନିଟ୍। ବୁଝିପାରଲ କି ନାଇଁ ପିଲେ? ନା 5 ଘଣ୍ଟା 30 ମିନିଟ୍ ହେବା, ତାର ଆନ୍ସରଟା ହେବା କେତେ? ନା 5 ଘଣ୍ଟା 30 ମିନିଟ୍। ବୁଝିପାରଲ କି ନାଇଁ? ଇଜିଟା ଅଛେ, ହେଲା, ବେଶୀ କିଛି ମାନେ ଇନେ ଦିମାଗ ଲଗାବାକେ ନାଇଁ ପଡ଼େ। ଏଟା ଗୁଟେ ବେହତରିନ ବଢ଼ିଆ କ୍ୱେଶ୍ଚିନ୍ଟା ଗୁଟେ ଆସିଛେ, ଦେଖ ପିଲେ। ଓକେ, ଦତ୍ତ ତ୍ରିଭୁଜରେ ଏ ବିନ୍ଦୁ, ଏଟା ଆମର ଯେନ୍ ବିନ୍ଦୁ ଦିଆ ହେଇଛେ, ଏଟା ମନେକର A, B, C ତ୍ରିଭୁଜ, ଏଟା ମନେକର E ଆଉ E। ତାହେଲେ ସେନେ କୁହାହେଇଛେ, ତାହେଲେ କୋଣ ସଂଖ୍ୟା କେତେ ହେବା ବୋଲି କହିଛେ, ହେଲା। ଦେଖ, ପୁରା ବହୁତ ବଢ଼ିଆ କ୍ୱେଶ୍ଚିନ୍ଟା। ତ ଇ ଟାଇପ୍ର ଯଦି ହେଲା, ଦେଖ, ଏଟା ପିଲେ ତାର ଶୀର୍ଷବିନ୍ଦୁ କେତେ ହେଲା? ଗୁଟେ ହିଁ। ଇ ଗୁଟେ ଶୀର୍ଷବିନ୍ଦୁରୁ ଏତେ ଗୁଡ଼ା କୋଣ ବାହାରିଛେ, ଏଟା ଗୋଟେ କୋଣ, ଏଟା ଗୋଟେ କୋଣ, ଏନ୍ତା କୋଣ ବାହାରିଛେ। ତ ଇ ଟାଇପ୍ର ଯଦି କ୍ୱେଶ୍ଚିନ୍ ଆସବା, ତମକୁ ପୁରା ଆଁଖ୍ କାନ୍ ଲୁମି କରି ଗୁଟେ, ଦେଖ, ଗୁଟେ ହିଁ ଫର୍ମୁଲା ଅଛେ, ସର୍ଟକଟ୍ ଫର୍ମୁଲା, ସିଧା ଏନ୍ତା ଲେଖବ, ଏଟା 1, 2, 3, ଠିକ୍ ଅଛେ କି ନାଇଁ? ତ ସବୁକେ ଯଦି ମିଶେଇ ଦବ, ମିଶେଇ ଦିଅ, କେତେ ହେଲା? 1 ପ୍ଲସ୍ 2 ପ୍ଲସ୍ 3, କେତେ ହେଲା? 6। ଛଅଟା କୋଣ ଉତ୍ପନ୍ନ ହେବା। ଓକେ, ଯଦି ମନେ କର ଏଟା ତାର ଫର୍ମୁଲା ଆକ୍ଚୁଆଲି କାଣା ରହୁଛେ ନା, ଏଟା ଗୋଟେ ବେଷ୍ଟ ଫର୍ମୁଲା ରହୁଛେ, ମୁଇଁ କହି ଦଉଛେ ତମକୁ। କାଁ ଫର୍ମୁଲା ନା, ଇ ଯେନ୍ ଟୋଟାଲ କୋଣ ଯଦି ବାହାର କରବାର ଅଛେ, ଯଦି ଗୁଟେ ହିଁ ଶୀର୍ଷବିନ୍ଦୁ ଥିବା, ଗୁଟେ ଶୀର୍ଷବିନ୍ଦୁରୁ ଯଦି ବହୁତ ସାରା କୋଣ ବାହାରିଥିବା, ଆଉ ଯଦି ସେ କେସ୍ରେ ଯଦି ଫର୍ମୁଲା ଯଦି କାଢ଼ବାର ଅଛେ, ତାର ଫର୍ମୁଲା ହେଲା n into n plus 1 by 2। କାଣା ସେଟା ପିଲେ ଦେଖ, ଏଟା ମ୍ୟାକ୍ସିମମ୍ ମନେ କର ତମକୁ ଗୁଟେ ଏକ୍ଜାମ୍ପଲ୍ ଦଉଛେ, ମନେ କର ଏଟା କୋଣ 1, 2, 3, 4, 5 ଏନ୍ତା ବାହାରିଥିତା ମନେ କର, ହେଲା। ଠିକ୍ ଅଛେ, ତ ଇ ଟାଇପ୍ର ଯଦି ଆସିଥିତା, ତାହେଲେ ଇନେ କୋଣ ସଂଖ୍ୟା କେତେ? ଏଟା ଗୁଟେ ହିଁ ଶୀର୍ଷବିନ୍ଦୁ ଅଛେ, ତାହେଲେ କେତେଟା କୋଣ ହେବା ବୋଲି ଯଦି ଆମକୁ ପଚରା ଯାଇଥିତା, ତାହେଲେ ଆମେ କେନ୍ତା କରିଥିତା? ଦେଖ, 1, 2, 3, 4। ତ ଇନେ ଯଦି ମନେ କର, ଇଟା ମ୍ୟାକ୍ସିମମ୍ କାଣା? n ହଉଛେ କେତେ ଇଟା? n ହଉଛେ 4, ହଁ କି ନାଇଁ? ମ୍ୟାକ୍ସିମମ୍ 4 ହଉଛେ। ତାହେଲେ ଫର୍ମୁଲା କାଣା କହୁଛେ? 4 ଗୁଣନ 4 ପ୍ଲସ୍ 1 ବାଇ 2। ତ ଟୋଟାଲ ହେଲା କେତେ ହେଲା? 4 ଗୁଣନ 4, 4 1 କେତେ ହେଲା? 5 ବାଇ 2। 4 ପଞ୍ଚା କେତେ ହେଲା? 20 ବାଇ 2, 2 ଦଶା 20, 10ଟା କୋଣ ହେବା। କିମ୍ବା ଯଦି ଆମେ ଡାଇରେକ୍ଟ ବି ମିଶେଇ ଦେଇ ପାରମା କି ନାଇଁ? 4 ପ୍ଲସ୍ 3 ପ୍ଲସ୍ 2 ପ୍ଲସ୍ 1, ଟୋଟାଲ କେତେ ହେଲା? 4 3 7, 2 9, 1, 10। 10ଟା କୋଣ ହେବା। ତ ଇ ଭଳିଆ କ୍ୱେଶ୍ଚିନ୍ ଯଦି ଯେତେ ବି ଆସବା, ଆରାମ ସେ ଇ ଗୁଟେ ଫର୍ମୁଲା ମନେ ରଖିଥିବ, ଆରାମ ସେ ପକେଇଦେବ ଟୋଟାଲ। କିନ୍ତୁ ଗୁଟେ ହିଁ ଶୀର୍ଷବିନ୍ଦୁ ହେଇଥିବାର ଅଛି, ନହେଲେ ନାଇଁ ହୁଏ, ହେଲା। ତାହେଲେ ଗୁଟେ ତ୍ରିଭୁଜର ସୂକ୍ଷ୍ମ କୋଣ କାଏ କୁହାହେସି ରେ ପିଲେ? ଯେନ୍ କୋଣର ପରିମାଣ, କୋଣ କାଣା ହେଲା? ଲେସ୍ ଦେନ୍ 90 ଡିଗ୍ରୀ। କାଣା ହେଲା? କୋଣ କେତେ ଥିବାର ଅଛେ? ଯେନ୍ କୋଣର ପରିମାଣ 90 ଡିଗ୍ରୀରୁ କମ୍, ସେଟାକେ କହେସନ୍ ସବୁ ସୂକ୍ଷ୍ମ କୋଣ ହେଲା। ସୂକ୍ଷ୍ମ କୋଣ, ଗୁଟେ ତ୍ରିଭୁଜର ସୂକ୍ଷ୍ମ କୋଣ ସର୍ବନିମ୍ନ କେତେଟା ହେଇପାରବା ହେଲା? ମନେକର ଆମେ ଗୁଟେ ଟ୍ରାଏଙ୍ଗେଲ ସମସ୍ତେ ଜାଣିଛା, ନର୍ମାଲ ଟ୍ରାଏଙ୍ଗେଲ, ଗୁଟେ ତ୍ରିଭୁଜର ତିନୋଟି କୋଣର ପରିମାଣ କେତେ ହେସି? 180 ଡିଗ୍ରୀ, ହଁ କି ନାଇଁ? ସବେ ଜାଣିଛ ଯେ ଗୁଟେ ତ୍ରିଭୁଜର ତିନିଟା କୋଣର ପରିମାଣ ହଉଛେ କେତେ ନା 180 ଡିଗ୍ରୀ ହଉଛେ ଗୁଟେ ତ୍ରିଭୁଜର ତିନିଟା କୋଣର ପରିମାଣ ହେଲା। ଯଦି ତିନିଟା କୋଣର ପରିମାଣ ଯଦି 180 ଡିଗ୍ରୀ ହେଲା, ତାହେଲେ ସୂକ୍ଷ୍ମ କୋଣ କେତେ ହେବା? 90ରୁ କମ୍ ହେବା। ତାହେଲେ କୋଣ ହେଇପାରବା? କମ୍ ଦୁଇଟା କୋଣ ହେଇପାରବା ହେଲା। କାଁ ଥିଲେ କମ୍ କୋଣ କେତେ ଥିବା? 90 ଡିଗ୍ରୀରୁ ଯେନ୍ଟା କମ୍ ଥିସି, ସେଟା କହେସନ୍ ଆମର ହେଲା 90 ଡିଗ୍ରୀରୁ କମ୍, ସେଟା କହେସନ୍ ସୂକ୍ଷ୍ମ କୋଣ। ସୂକ୍ଷ୍ମ କୋଣ ସେଟା 89 ଡିଗ୍ରୀ ବି ହେବା, 88 ଡିଗ୍ରୀ ବି ହେବା, 2 ଡିଗ୍ରୀ ବି ହେବା ସୂକ୍ଷ୍ମ କୋଣ, 1 ଡିଗ୍ରୀ ବି ହେବା, ବୁଝିପାରିଲ କି ନାଇଁ? ମାନେ 90ରୁ କମ୍ ହେବାର ଅଛେ। ତାହେଲେ 90 ଡିଗ୍ରୀ କାଣା? 90 ଡିଗ୍ରୀ ହଉଛେ ସମକୋଣ। କାଁ କୋଣ? ସମକୋଣ। ବୁଝିପାରିଲ ତ? 90 ଡିଗ୍ରୀ କାଁ କୋଣ ନା ସମକୋଣ 90 ଡିଗ୍ରୀଟା, ଠିକ ଅଛେ? ତ C is the correct answer. ତ ଇ ଚିତ୍ର ଆମର ହେଲା A, B, C, D. ଠିକ ଅଛେ। ତାହେଲେ ଏନେ କ୍ୱେଶ୍ଚିନ୍ ପଚରା ହେଇଛେ, ଦତ୍ତ ଚିତ୍ରରେ A O B ଯଥାକ୍ରମେ ବୃତ୍ତଦ୍ୱୟର କେନ୍ଦ୍ର ହେଲେ, AB ହଉଛେ କାଣା? ବୃତ୍ତର କେନ୍ଦ୍ର ହେଲେ ବୃତ୍ତଦ୍ୱୟର ବ୍ୟାସାର୍ଦ୍ଧ କିଏ କିଏ ହେବେ? ତ ଦେଖ, ଇ ସର୍କଲର ଦେଖ, ଇଟା ଯଦି ଆମେ ସର୍କଲ ଏନ୍ତା ଦେଖମା, ତାହେଲେ ବ୍ୟାସାର୍ଦ୍ଧ କିଏ ହେଲା? AC। ଇ ସର୍କଲର ବ୍ୟାସାର୍ଦ୍ଧ କିଏ ହେଲା? AC। ଠିକ ଅଛେ। ତାହେଲେ ଇ ସର୍କଲର ବ୍ୟାସାର୍ଦ୍ଧ କିଏ ହେବା ରେ? ଯଦି ମନେକର ଇ ସର୍କଲର ଆମେ ଯଦି ଏନେ କାଟନା, ତ ଇଟା ଇନୁ ଷ୍ଟାର୍ଟ ହେବା, ଇଟା କେନ୍ଦ୍ର, ଇନୁ ଯଦି ଆରମ୍ଭ ହେଲା, କେତେ ହେଲା? BD ବା DB। Okay, ତ ଦେଖ, AC ଆଉ DB ଅଛେ କେନେ? AC, DB। Okay, yes or no? କାଥି ଲାଗି ବ୍ୟାସାର୍ଦ୍ଧ କହିଲେ ଇଟା କେନ୍ଦ୍ରବିନ୍ଦୁ କି ନାଇଁ? କେନ୍ଦ୍ରବିନ୍ଦୁରୁ ଇଟା ଯେନ୍ କନେକ୍ଟ ହେଇଥିବା, ଇଟା ହଉଛେ ତାର ବ୍ୟାସାର୍ଦ୍ଧଟା, ହଁ କି ନାଇଁ? ଇଟା ହଉଛେ ତାର ବ୍ୟାସାର୍ଦ୍ଧ। ଓକେ, ବୁଝିପାରୁଛ କି ନାଇଁ? ଲାଷ୍ଟ କ୍ୱେଶ୍ଚିନ୍ ଆଜିଟା ହେଲା, ଦେଖ, 15ଟା କ୍ୱେଶ୍ଚିନ୍, ମାନେ 2026ର କମ୍ପ୍ଲିଟ ହେଇଗଲା କ୍ୱେଶ୍ଚିନ୍। ଦେଖ, ଏକ ଆୟତଚିତ୍ର ଓ ଏକ ବର୍ଗ ଚିତ୍ରର ପ୍ରତିସମ ଅକ୍ଷ ସଂଖ୍ୟାର ଅନ୍ତର ହେଲା। ତ ଇଟା ଯେନ୍ ଆମର 15 ନମ୍ବର କ୍ୱେଶ୍ଚିନ୍ ହେଲା ପ୍ରତିସମ। ପ୍ରତିସମ ଅକ୍ଷ ମାନେ ଦେଖ ପିଲେ, ଯେନ୍ ଆମର ଲାଇନ୍ ଅଫ୍ ସିମେଟ୍ରିକ୍ ଯେନ୍ ଆମର କୁହା ହଉଛେ, ଓକେ। ତ କେନ୍ତା ଆମର ରହୁଛେ ଦେଖ ପିଲେ ହେଲା। ତ ଆୟତକ୍ଷେତ୍ର ମୁଇଁ କାଟୁଛେଁ ପିଲେ, ଦେଖ। ଓକେ, ଆୟତକ୍ଷେତ୍ର ଆଉ ଗୁଟେ ହେଲା ବର୍ଗକ୍ଷେତ୍ର। ଓକେ, ଇଟା ହେଲା ବର୍ଗକ୍ଷେତ୍ର। ତ ଡାଇଗ୍ରାମରେ ଟିକେ ଇଆଡ଼େ ସିଆଡ଼େ ହେଲେ ବି ଚଲବା, ବାକି ମ୍ୟାନେଜ କର ହେଲା। ତ ଲାଇନ୍ ଅଫ୍ ସିମେଟ୍ରି ଯେନ୍ ଆମର ହେଲା ପ୍ରତିସମ ଯେତେବେଲେ ବାହାର କର୍ମା, ତ ଇନା ଦେଖ, ଇଟା ଆମର ହେଲା ମିଡିଲ୍ ପୁରା ଦୁଇ ଭାଗ କରବାର ଅଛେ, ଠିକ ଅଛେ। ତ ଇଟା ଆମର ଯେନ୍ ହେଲା କେତେଟା ଅଛେ? ଇଟା ଦୁଇ ଭାଗ କେତେ? ଦୁଇଟା ହିଁ। ଇନା କେତେଟା ଅଛେ? ଦୁଇଟା ଅଛେ। ପ୍ରତିସମ କେତେ ଅଛେ? ପ୍ରତିସମ ଅକ୍ଷ କେତେ? ଆୟତକ୍ଷେତ୍ରର ପ୍ରତିସମ ଅକ୍ଷ କେତେଟା ହେଲା? ସଂଖ୍ୟା କେତେ? ଦୁଇଟା। କିନ୍ତୁ ଆମର ଇନା ଯଦି ଦେଖମା, ଯଦି ଇଟା ହଉଛେ କାଣା, ଇଆଡ଼ୁ ବି ଦୁଇ ଭାଗ କରବା, ଇଆଡ଼ୁ ବି ଦୁଇ ଭାଗ କରବା, ଠିକ ଅଛେ କି ନାଇଁ? ଦୁଇଟା ହେଲା, ଇଟା ତିନିଟା ହେଲା। କିଏ ଅଟକ? ଏଇ କୋଣକେ, ବୁଝିଲା ନାଇଁ? ଏଇଟା ଛୁଇଁ କରି ନାଇଁ ପଲାବାର ହେଲା, ଟିକେ ଅଟକ, ଟେଢ଼ା ହେଇଗଲା ହେଲା। ହେଲା, ତ ଇଟା କାଁ କରବା ନା, ଇଟା ଗୁଟେ ଲାଇନ୍ ଛେଦ କରୁଛେ, ଇଟା ଗୁଟେ ସିମେଟ୍ରିକ ବାହୁ। ତାପରେ ଇନୁ କରି ଯିବା, ଇଆଡ଼େ ଗୁଟେ ଯିବା, ଇନୁ କରି ଇଆଡ଼େ ଗୁଟେ ଯିବା। କେତେଟା ହେଲା ପିଲେ? ମାନେ ବୁଝିଲା କି ନାଇଁ? ଇ କୋଣକେ ଛୁଇଁ କରି ଯିବା, ହେଲା। ତ ଏକ, ଦୁଇ, ତିନି, ଚାରଟା। ଓକେ, ଏଇଟା ଇନେ କେତେ ରହିଲା? ଚାର। ହଁ କି ନାଇଁ? ଟୋଟାଲ ରହିଲା କେତେ? ଚାର ହେଲା। ତାହେଲେ ଏମାନଙ୍କ ଭିତରୁ ଅନ୍ତର କେତେ? ତାହେଲେ ଆମେ ଭାଗ କରିଦେମା, 4 ମାଇନସ୍ 2, 2। ଦୁଇଟା, 2 ହଉଛେ ଆମର କରେକ୍ଟ ଆନ୍ସର ହେଲା। 2 is the correct answer. ହଁ କି ନାଇଁ? ୟେସ୍ ଅର୍ ନୋ? ତ ଇଟା ହଉଛେ ଆମର ହେଲା, ଦେଖ, ପୁରା ଟୋଟାଲ 15ଟା କ୍ୱେଶ୍ଚିନ୍ ଆମେ ଯଦି ଦେଖମା, ତାହେଲେ ଘଣ୍ଟେ ପ୍ଲସ୍ ଆମର ଯେନ୍ ଭିଡ଼ିଓଟା ଲେନ୍ଥ ଲମ୍ବା ହେଇଯାଇଛେ। ତ ଦେଖ, ଯେନ୍ ସ୍ପିଡ୍ ଫରୱାର୍ଡ କରିକିନା ବି ଦେଖି ପାରବ, ବଟ୍ ମୁଇଁ ଟ୍ରାଏ କରିଛେଁ ଯେ କନସେପ୍ଟକେ ପୁରା ତୋଡ଼ ତୋଡ଼କେ, ବୁଝିହେଲା କି ନା, ମାନେ ପୁରା ଡିଟେଲ୍ସରେ ଏକ୍ସପ୍ଲେନ୍ କରବାର୍ ଲାଗି ଚେଷ୍ଟା କରିଛେଁ। ଆଉ ବହୁତ ବଢ଼ିଆ ବଢ଼ିଆ ଟ୍ରିକ୍ସ ବି ଆଗକେ କହେବାର୍ ଅଛେ, ଯେନ୍ ଡିଜିଟାଲ ସମ୍ କଥା କହିଲି। ତ ଇ ଜିନିଷଟା ଏବେ I think ମାନେ ତମକୁ ଟିକେ କନଫ୍ୟୁଜିଂ ଲାଗବା, ଡାଉଟ୍ ବି ଆସବା, ହେଲା। ବଟ୍ ତମେ ମନେ ରଖ ଯେ ଇ କ୍ୱେଶ୍ଚିନ୍ ମାନକେ ନେଇକେ ଆଉ ଟିକେ ଆମେ ବେହତରିନ ହିସାବନେ ଆଉ କରିପାରମା, ବୁଝିହେଲା କି ନାଇଁ? ତ ସର୍ଟକଟ୍ ଟ୍ରିକ୍ ଯେତେବେଲେ ମୁଇଁ ଫଣ୍ଡାମେଣ୍ଟାଲ କ୍ଲାସ୍ କରମି ନା, ସେତେବେଲେ ତମେ ବୁଝି ପାରବ ଯେ एक्चुअली क्लास क्या है। ଓକେ, ତ ଇ ଯେନ୍ କ୍ଲାସଟା ସମସ୍ତେ ଦେଖଲ, ମାନେ କେନ୍ତା ଲାଗଲା, କାଣା ତାର ନିଜର ଓପିନିଅନ୍, ରିଭ୍ୟୁଟା ସମସ୍ତେ ଦେବ। କିନ୍ତୁ ଯେନ୍ ଆମର ଯେନ୍ ଯାହା ବି ମୁଇଁ କହିଛେଁ, ସର୍ଟକଟ୍ ଉପାୟରେ କହିଛେଁ, ବୁଝିହେଲା କି ନାଇଁ? କୌଣସି କ୍ୱେଶ୍ଚିନ୍ ମାନେ ଡାଇରେକ୍ଟ ଇଏ ହିସାବରେ ନାଇଁ ନିଆ ହେବାର୍, ବୁଝିହେଲା କି ନାଇଁ? ଏଟା ଜଷ୍ଟ ଗୁଟେ ସର୍ଟକଟ୍ ଟ୍ରିକ୍ସ ହିସାବରେ କ୍ୱେଶ୍ଚିନ୍ କେନ୍ତା କରି ସଲ୍ଭ କରାଯାଇ ପାରବା, ଏଟା ଗୁଟେ ଆପ୍ରୋଚଟା ବତାବାର୍ ଲାଗି ଚେଷ୍ଟା କରୁଛେଁ। କାଏଁ ଆମେ ଟାଇମ୍ ଟେକିଂ ବଞ୍ଚାବାର ଅଛେ, ହେଲା, ଟାଇମ୍କେ ବଞ୍ଚାବାର ଲାଗି ଚେଷ୍ଟା କର୍ମା ଆମେ। ଆଉ ଯେତେବେଲେ ଥିଓରି କ୍ଲାସ୍ କରାଯିବା ନା, ହେତେବେଲେ ବହୁତ ସାରା କନସେପ୍ଟ, ବହୁତ ସାରା ଜିନିଷ ମାନେ ଦେଖବାର୍ ଲାଗି ପାଇବ, ବୁଝବାର୍ ଲାଗି ପାଇବ। ଓକେ, ତ ହୋପ୍, ଆଶା କରାଯାଉଛି ଯେ ଇ ଯେନ୍ ଭିଡ଼ିଓଟା ନିହାତି ବେହତରିନ ଭଲ୍ ଲାଗବା। ଯଦି ଭଲ୍ ଲାଗୁଛେ, ତାହେଲେ ନିଜର ସାଙ୍ଗ ସାଥୀ, ଫ୍ରେଣ୍ଡସ୍ ଯେନ୍ ମାନେ ଅଛନ୍, ସବକୁ ସେୟାର କରିଦେବ। ଭିଡ଼ିଓ ବହୁତ ଲମ୍ବା ହେଇଗଲା ନା, ପେସେନ୍ସର ସହିତ ସମସ୍ତେ ଦେଖବ। ଓକେ, ହୋପ୍, ଆଶା କରାଯାଉଛି ସମସ୍ତେ ବହୁତ ଭଲସେ ଥିବ। Thank you, bye, have a nice day, be happy, keep, bye.